ମଗେ, ଆଗ ଦୂତୀ ବୋଲି କି ପାଇଁ ଡାକିଲ? ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଏ ମାଗୋ, ଆଗା ମାମୁ, ମାଗୋ ଟାମଡ଼ି ନେ ହେବାର। ଜିଲିମ କରୁଛେ। ହଁ ତ ମାମୁ। ଆଗ ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ନାଇଁ ବଲୁ। ନାଇଁ, ମୁଇଁ ମିଦମା ବଲମି। ଯେ କାଁ ବଚ ଏଟା କହ, ଏତେ ସୁଲେବାର ନି। ମତେ ବୁ ଟିକେ ଦେ ପିଇମି। ଆ ଦେ, ନଲକୁ ମରା ହେଇଛେ, ଦେଖବୁ ଯା ନଲକୁ ଅଛେ, ଘୋଚଡ଼େ ଘୋଚଡ଼େ ମାରିଦେବୁ। ହେ ବୁ ନି ପିଏ। ଆର୍ କାଁ ସେ? ଗଣେଶ ପୂଜା କେ ହିସାବ କର, ଆଜକେ କେତେ ରାତ ହେଲା ଯେ। ଇଏ ମା, କେନ୍ତା କରି ଦି ପାନ ବଞ୍ଚେଇଛୁ ଯେ ମୁଇଁ ତତେ ଧନ୍ୟବାଦ ଦଉଛୁ। ମଞ୍ଜଲି ଗୁରୁ ମତେ କେନ୍ ଛେକ୍ ଟିକେ ଦଉଛୁ? ଯଦି ମୁଇଁ ନାଇଁ ଦେବାର, ଲୁକେ ବାକେ ନାଇଁ ଦେବାର, ଯେନ୍ ଛକେ ହେଲେ ଗାମଛା ପକେଇ ଦେବୁ, ସକାଲ ପାଲେ କେତେ ଖାଇବୁ ଯେ। ଏ ମା ହେ, ଆନିଥି ଟିକେ ପିଇମି। ଦେମି ଯେ କାଁ ବଛୁ କହ। ଆଲୋ ଗଲ ବନେ କଲ। ହେଁ? କାହିଁ ଆଇଥିଲ? ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ, ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ମହାପୁରୁ ଶୁନଲେ? ନାଇଁ ଶୁନଲେ ଗୋ ମାମୁ। ଫୁଲ ବର୍ଷା ଦେଲେ? ନାଇଁ ଦେଲେ ଗୋ ମାମୁ। ଦଉଛନ୍, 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 ଦେବେ। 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 ଯା, କାଁ ବୋଲଛୁ କହ? ଯିବେ ତ ଯିବ ମୁନା ନି ସେ। ହେଁ? ହେଲେ ବୁଟା ଗୁଦେ କଥା। କାଇଁ ନା? ତମର ନାଁ ଗାଁ ଟିକେ ଦରକାର। ଇ ମା, ମୁଇଁ କାଇଁ ଯାସି ରେ ମା? କାହିଁ ଯିବୁ ରେ? ଆର୍ ତୋର ଫୋନ ନମ୍ବର ବି ଟିକେ ମତେ ଦରକାର। ଇଏ ମା, ତୁଇ ଏତେ ଗୁଚର ଉଚର କରଛୁ, ଇନର କାଣା ହଉ ତୁଇ? ପୂଜାରୀ। ଇ ମନ୍ଦିରର ପୂଜାରୀ ଅଛୁ? ହଁ। ଆରେ ଖଲିଆ ମୁଡାରେ କେନ୍ତି ବେଲବୁଡାକେ ଖପଲେ, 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 ଖପଲେ ଡୁଡା ଛେ ଦଉଥିଲୁ। ଡ୍ୟୁଟି ସରେ ଦେସେ, ଖପ, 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 ଖପ। ବୋଲେ ଆଇସା ପେଟିଆ ପୂଜାରୀ। ହଁ ଗୋ ଭାଞ୍ଜି। ମୋର ନାଁ ହଉଛେ ଦୂତୀ, ଆର୍ ମୋର ଘର ହଉଛେ ଗୁପପୁର। ରୁକି ଦେବୁ ମା, ଚାଲ ଗୋ କକା। ମାଗୋ। ଶୁନ୍। ଯେନ୍ ଠେଙ୍ଗା ଦେଖ ଯେ କକା କାଣା ବୋଲବୁ। ହେତା ଠେଙ୍ଗା, ହେ ବାଣୀକେ ରାଧାକେ ଦେଇ ଦେଇ କରି ତାର ଠେଙ୍ଗା ଅଧା ସରିଗଲା। ଯେ, ହଏ ଗୋ। ମୋର ନାଁ ଗାଁ ହେଲା ରୁକି ଦେବ କାଁ ଯେ? ହେ ନାଁ ଗାଁ ନି ଚଲେ। ହେଁ? ତୋର ଅରିଜିନାଲ ନାଁ ଟିକେ ଦରକାର। ମାରି ଦେଲୁ। ଆଧାର କାର୍ଡ ବି ନାଇଁ। ହେଁ। ପାସବୁକ ଫଟୋଟା ବି ନାଇଁ। ହେଁ। ହେ ତୋର ଭୋଟ ଫଟୋଟା ବି ନାଇଁ। ହେଁ। ହେ ତୋର ହେତିଟା ବି ନାଇଁ। ହେଁ। ହେ ତୋର ଇ-ଶ୍ରମ କାର୍ଡ ଟିକେ ମତେ ଦରକାର। ମା, ମାମୁ ଗେ। ଓ ମା। ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ବୋଲେ ଥାରେ, ବୋଲେ ତା। ଫଟକରା ଫୁଟଉଥ ରାତି ବେଲା। ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ହି ମୋର ନାଁ ଦୂତୀ ଗୋ ମାମୁ, ମୁଇଁ ସେ ଦୂତୀ। ମୁଇଁ ସେ ଗୁପପୁରର ଦୂତୀ, ପୁଟକି ଦୂତୀ ବୋଲବୁ। ନାଇଁ, ଦିଶୁଛୁ ବି ଗୋ। ଆଜି ଏନ୍ତା ଦିଶୁଛୁ ଯେ ମା। ମାମୁ ଗୋ। ମୁଇଁ 6 ମାସ ନି ଖାଇଲେ ବି ଚଲମି, ତୋର ମୁହଁ ଦେଖି ଦେଖି କରି। ମତେ ନଜର ନାଇଁ କର, ତୋର ଲାଗି ତ ପାଏସ ଶୁଖି ଗଲିନ 2 ମାସ ଭିତରେ। ତୁଇ ତ ପାଏସ ଶୁଖିନ, ମୁଇଁ ତ 15 କେଜି ଶୁଖନି। ଦେଖୁଛୁ? ମାମୁ ଗୋ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୁଇଁ ତ ଫୁଲ ବଗିଚାର ମଲି ମାଲତୀ। ମୋର ନାଁ ଦୂତୀ ଗୋ ମାମୁ, ମୁଇଁ ସେ ଦୂତୀ। ମୋର ନାଁ ଦୂତୀ ଗୋ ମାମୁ, ମୁଇଁ ସେ ଦୂତୀ। ଆର୍ ଛନ୍ଦ ବନାଇ ଦିଆ କରସିଲା ରଗେଲ, ଛୋଟ ଦିନୁ ପରା ବୁଲା, ଇଟା ମୋର କବାର ମା, ଇଟା ମୋର କବାର। ମନେ ଯେ କଥା ହେଲା ହଜବା ଗତି। ମଲା ରେ, ମଲା ରେ, ମଲା ରେ, ମଲା ରେ, ମଲା ରେ। ମା ଗୋ, ମରି ଯାଉଛେ। ଏତେ ଏତେ ଲୋକ ମରଣ ହଉଛେ, ତତେ ମରଣ ନାଇଁ ହଉଛେ ଗୋ। ଏ, ମୁଇଁ ଚୁମା କାଁ ଘିଚି ଆନୁଛେ ତତେ। ଦେଖଲୁ ନ ନା ଝୁମରୁଛୁ। ଉଠି ରାତି ବସି, ଜୀବନ ବଚିଥାଉ ବସି। ପୁନମ କୀର୍ତ୍ତନ ଟିଭି ନିକେ, ପାୟଲ ମିଡିଆ ନିକେ ଅଟୋମେଟିକ ଘିଚି ନଉଛୁ। ମା ଗୋ, ହେତି ଲାଗି ହାଡ ନିଧା କରୁଛୁ। ମାମୁ ଗୋ, ହେନ୍ତା ନେ ଛନ୍ଦ ବନାଇ ଦିଆ କରସିଲା ରଗେଲ। ଛୋଟ ଦିନୁ ପରା ବୁଲା, ଇଟା ମୋର କବାର ମା, ଇଟା ମୋର କବାର। ମନେ ଯେ କଥା ହେଲେ ହଜବା ଗତି। ମନେ ଯେ କଥା ହେଲେ ହଜବା ଗତି। ମୁଇଁ ସେ ଦୂତୀ ଗୋ ମାମୁ, ମୋର ନାଁ ଦୂତୀ। ମାମୁ ଗୋ, ଆଗ ତ୍ରିଅର ନାମ ଥିଲା, ଗୋଲକରେ ଥିଲି ପରା ମୁଇଁ, ଗୋଲକରେ ଥିଲି ପରା। ବିଶ୍ୱାସ କରିଛେଁ, ମତେ ବିଶ୍ୱାସଘାତ ନାଇଁ କରବୁ। ନାଇଁ ମା, ତୁଇ ମତେ ମାମୁଁ ବଲେ ମୁଇଁ ତତେ ଭାଞ୍ଜି ବଲମି। ମାମୁଁ ଗୋ, ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି, ମୋର ରାଧା କୃଷ୍ଣ ସେବାରେ ମୁକ୍ତି। ଦ୍ୱାପରେ ଜନ୍ମିଲି ଦୂତୀ ଗୋ, ରାଧା କୃଷ୍ଣ ସେବାରେ ମୁକ୍ତି, ମୋର ରାଧା କୃଷ୍ଣ ସେବାରେ ମୁକ୍ତି। ଏ ମୁଇଁ କାମ ଜାନି ନେସି ଭୂତି, ଏ ମୁଇଁ କାମ ଜାନି ନେସି ଭୂତି। ଆଇଁ, ଆଇଁ, ଆଇଁ। ବାଃ, ଏ ବାଃ। ସରୁ ଯା। କୁଟ, କୁଟ, କୁଟ ମୋର୍ ଶାଲୀକେ। ଓଏ, ସରୁ ବୋଲଛେ। ଆଗ ଉଲକିଟେ ହଉଛେ। ବିହା ହେଲ ନ? ଆଇଁ, ଆଇଁ, ଆଇଁ। ବିହା ନି ହେବା ତାଲ ବଚନ କାଇଁ କାମୁଡୁଛୁ? କେ? ହେ ମାନେ? ନା ମା, ଇଟା 17 ପୁରୁଷ ହେ। ଆଇଁ? ଇଟା 17 ହଉଛେ। ମାମୁଁ? କାମ ଜାନି ନେସି ନା, ମାନେ କାଁ କାମ କରସୁ ଗୋ ତୁଇ? ମୁଇଁ କାଁ କାମ କରସି? ହଁ। ଲନ୍ଦର ଫନ୍ଦର। ଲନ୍ଦର ଫନ୍ଦର ବୋଲେ କାଣା? ତୋର ବୁଆ। ମୋର୍ ବୁଆ ବୋଲେ କାଣା? ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛେ, ଦେଖୁଛ ଆଜ୍ଞା। ମୁଇଁ କାଁ ଜାନମି ରେ ମା, ମୁଇଁ ତ ନାତି ନାତେନ୍ ଦେଖଲା ନା, ଲନ୍ଦର ଫନ୍ଦର ବୋଲେ ନାଇଁ ଜାନୁଛେ ସାଙ୍ଗ, ଦେଖୁଛ। ଲନ୍ଦର ଫନ୍ଦର ବୋଲେ, ହଁ। ତୁଇ ତ ଜାନିଛୁ, ହଁ ଗୋ। ମୁଇଁ ହଉଛେ ଛୁଆ ପିଲାର ମା। ହଁ ଗୋ। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମୁନୁଷଟା ଘୁଡ଼ା ମଦୁଆ। ତୋର ମୁନୁଷ? ହଁ ପିଲା, ଘୁଡ଼ା ମଦୁଆ। ବଜାଟା। କେନ୍ତା? ହେ ଦେ, ତୋରେ ଉଧେଇକିରି ବଇଛନ୍ ଯେ। ଏ ମା। ଆ ଦେଖ ତ, ହେ ମୁନୁଷ ମଦୁଆ ହେଲା ବୋଲିକରି, ଇ ଯେନ୍ ଛୁଆ ପିଲା ଦୁଇଟା ଅଛନ୍ ଭୁକେ ମାରମି। ନାଇଁ ମା, ହେ ଛୁଆକେ କେନ୍ତା ସଙ୍କଲିବୁ ଯେ। କେନ୍ତା କରି ହାତରୁ ଦୁଇ ହାତ କରମି, ସେ ଚିନ୍ତା କରମି କି ନି? ହଁ ଗୋ। ନି କା? ହଁ, ମା। ହେଲେ ମାମୁଁ, ହେ ମୁନୁଷ ମଦୁଆ ହେଲେ ବି ମୋର ଚିନ୍ତା ନାଇଁ। ହେଲେ ମୁଇଁ ସୁଖା ପଇସା କମାସି ଜାନିଛୁ। ସୁଖା ପଇସା? ହଁ ଗୋ। କେନ୍ତା କମାସ? କେନ୍ତା ନାଇଁ ଜାନି ତମେ? ନାଇଁ ତ। ଇତାର ମାଝିକେ, ହେତାର ମାଝିକେ, ସେତାର ମାଝିକେ, ହେତାର ମାଝିକେ, ହେତାର ମାଝିକେ, ଏନ୍ତିକରି 5ଟା, 8ଟା, 9ଟା, 10ଟା ସକାଳ ପାରେ ଠୋଲ କରିଦେସି। ପଲାରୁଆ ହଉ, ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ଦେଖି ଦେଖି ଟୁରୁ ଟୁରୁ ଚାଲି ଯାଏସି। ବନେ କରସୁ। ରେଟ ଫେଟ ପଟେଇ ଦେସି। ବନେ କରସୁ। ଆର୍ ତକ ନିକେ ଠେଲି ଦେସି। ଆଇଁ, ଆଇଁ, ଆଇଁ। ନି ଠେଲବୁ, ନି ପଡି ଯାଉନ୍। ପଡବାର ତକ ଠେଲବୁ କେଁ? ହଁ। ଠେଲି ଦେସି ବେଲେ ନାଇଁ ବୁଝଲୁ? ନାଇଁ। ଇନେ ପଚରେ ଦେଖ ଯେତେ ମାଇକିନା ଅଛନ୍, ହଁ। ମତେ ନାଇଁ ବୁଝଲେ କୌଣସି କାମ କରନ୍ ନାଇଁ, ଆ ଦେଖ ପଚରା। ବେଲେ ତତେ ବୁଝଲେ ଆଘୁ। ହଁ। ପଚରା ନାଇଁ ଯେ। ତୁଇ ପଚରା ଆଘ, ଲିଡର ଫିଡର ନି ବଲ। ଆଘ, ତୁଇ ହେନ୍ତା ବୁଝଲୁ? ଛି, ଛି, ଛି। ସତେ ପଚରାଲେ କାଁ, ପଚରାଲେ ଯାଏସ କାଁ ବୋଲି ପଚରି ନାଇଁ ପାରୁଛୁ? ପହଲେ ନାଇଁ ବୁଝି ପାରିଲୁ, ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ବାଃ, ଏ ଦେଖ ରେ, ମେଛା ଦେଖ। କାଣା, କାଣା? ତୋର ମେଛା ସେ ଗାଇଛେ। ଛି, କାର ମୁଇଁ ବାଘ ଧରା ଅଧା ବସ୍ତା ନା ସଜିବ ରେ ଟୁନୁ ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିବା ଗାଁ ଗୋ? ବା, ତୁଇ କାଁ ସରକାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁଁ ଗା। ତୁଇ ତ ନେଡି ସରକାର, ନେଡି ସରକାର। ଲେଡିଜ ସରକାର ବୋଲଛେ, ଲେଡିଜ ସରକାର ବଇନି, ସର୍ଦ୍ଦାର ବଇନି। ଇଟା ନୂଆ ସରକାରଟେ ଆଲା ପିଲେ। ହେତି ଲାଗି ମାମୁଁ ଗା, ହଁ। ଏନ୍ତା କାମ କରସି ବୋଲି ଯେତେବେଲେ ଦେଖିବୁ ମୋର ମହାପୁରୁଷ ଦେବତା ସବୁବେଲେ ସେବା କରସି। ନାଇଁ କରବୁ। ମୁକ୍ତି ହେଇଯିମି କାଁ ବୋଲି କରି। ଆଗ ଦ୍ୱାପରେ ଜନ୍ମିଲି ଦୂତୀ, ରାଧା କୃଷ୍ଣ ସେବାରେ ମୁକ୍ତି, ମୋର ରାଧା କୃଷ୍ଣ ସେବାରେ ମୁକ୍ତି। ଦ୍ୱାପରେ ଜନ୍ମିଲି ଦୂତୀ ଗୋ, ରାଧା କୃଷ୍ଣ ସେବାରେ ମୁକ୍ତି, ମୋର ରାଧା କୃଷ୍ଣ ସେବାରେ ମୁକ୍ତି। ଏ ପଦ ଜୁଡ଼ିଲେ କୁନା ବଗର୍ତ୍ତି, ପଦ ଜୁଡ଼ିଲେ କୁନା ବଗର୍ତ୍ତି ଗୋ ମାମୁଁ। ମୁଇଁ ସେ ଦୂତୀ ଗୋ ମାମୁଁ, ମୋର ନା ଦୂତୀ। ଫୁଲ ବଗିଚାର ମଲି ମାଲତୀ, ମୁଇଁ ତ ଫୁଲ ବଗିଚାର ମଲି ମାଲତୀ, ମୋର ନା ଦୂତୀ ଗୋ ମାମୁଁ, ମୁଇଁ ସେ ଦୂତୀ। ଏ ମା। ଯେ ମାମୁଁ। ଓ ମା। ମୋର ନାଁ ଗାଁ ହେଲା କି ନାଇଁ? ତୋର ନାଁ ଗାଁ? ହେ। ହେ ତୋର ଘର ଭିତରେ ରଖି ଦେଇଥିବୁ। କେନ୍ତା? ଆମର ଇନେ ନି ଚଲେ। ଏତେ ଏତେ ଜାଗାରେ ଚଲଲା ନ, ତୋର ଇନେ ନାଇଁ ଚଲୁଛି। ମୋର ରୁଡ଼ା ହୁରି ପଡସି ଗୋ। ମୋର ରୁଡ଼ା ଚଲଲେ ହୁରି ପଡସି। ହେନ୍ତା କାଁ? ହଁ ମା। ଯେ ଅଣଗଥ ତ ପଛେ ଆର୍ ଖୁତେ ସୁଗଛେ କାଁ ବସି। ଛୁଆ ଦିନୁ ମୁଇଁ ପଛ ବସରାଟା। ହଏ ଗୋ ମାମୁଁ। ହଁ। କାଁଥି ଲାଗି କହୁଛି ଜାନିଛୁ? ହଁ। ମୋର ନାଁ ନାଇଁ ହେଲା। ତୋର ଅରିଜିନାଲଟା ମତେ ଦରକାର। ମାରି ଦେଲୁ ଗୋ, ତୋର ଦିଆ ଦୟା ଧରମ ବେଲା ଟିକେ ନେନ ଦେଖୁଛୁ, ଲସ ଖାସି ହେଇଯାଉଛେ। ହେବାନି। ଯା କାଙ୍କର ପଡୁଛେ ମାଇ କାଙ୍କର। ଆଗୋ, ଓ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ମୋର୍ ଚାରି ଯୁଗ ନା ଗୁଟ ଗୁଟ କରି ଖିନ୍ ଖିନ୍ କରି କହି ଦଉଛେଁ, ପାଏନ୍ ଟିକେ ରୁକି ଦେବୁ। ଟିକେ କାଁ କରମା, ଡ୍ରାମ ଡ୍ରାମ ପାଏନ୍ ରୁକମି। ହଏ, ଡ୍ରାମ ଡ୍ରାମ ରୁକୁଛେ, ଗୋଡ଼େ ରୁକି ଦେବୁ ତ ମୋର୍ ନାଁରେ ଟିକେ। ହେନେ କାଣା ଅଛେ, ମନ୍ଦିର ଭିଜୁ କି ଜାଣା। ମାମୁଁ ଗୋ, ଓ ମା। ସତେ ରୁକି ଦେବା? ରୁକୁଥିମି ନ। ହେଁ। ଆଗୋ। ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆଗୋ କକା ଝୁମରୁଛ, ତୁମର ଠେଙ୍ଗା ତ ବୁଆ ଗୋ। ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର ଆଜ୍ଞା। ହେତା ଠେଙ୍ଗା 2 ଫୁଟ। ଆର୍ ଶୁନବା ବେ, ଶୁନ ଗୋ ସୁନା, କହୁଛେ ମୋର୍ ନା। ଆଗୋ। ଆଁ? ରାଧାର ବାଣୀ କରି ଫୁଟେ ଫୁଟେ 2 ଫୁଟ ସରେଇଛନ୍ ଠେଙ୍ଗା। ନି ଗୋ। 2 ଫୁଟେ ସରାଲେ 3 ଫୁଟ ହେବା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ତତେ ମତେ ମାୟା ଲାଗ୍ସି ଜାନସୁ। ଲାଗବାନି, ପୁରନା ଯୋଡ଼ି। ଦେଖୁଛୁ। ହଁ, ଦେଖ, ହେ ସାଙ୍ଗ କେ ବି ଭଲ୍ ଲାଗ୍ସି। ଦାସେ ନାଇଁ ବୋଲବୁ, ସାଙ୍ଗ ବୋଲବୁ। ନାଇଁ, ତୋର୍ ସାଙ୍ଗ, ମୋର୍ ସାଙ୍ଗ। ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ମୁଇଁ ଜାନି ନ ସାଙ୍ଗର ବୁଦ୍ଧି, ତୁମେ ବାରି ବାରି କାରବାର କରୁଛ ତ। କର, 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 ଖାଲି ବଲାଙ୍ଗୀର ଛକେ ଦେଖସି ଟିକେ ରହ। ମାଗୋ, ମୁଇଁ ନି ଦିଅନ୍ କାଁ ବୋ? ମୁଇଁ ହେନ୍ତା ଅଦର ଗୋ ମାମୁଁ। ଆମର ଦାସେ ସବକେ ଦେସନ୍। ଯେ ମାମୁଁ ଗୋ, ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆଶୀର୍ବାଦରେ ଦୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆଶୀର୍ବାଦରେ ଦୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। କାମା, ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଯେ ମାମୁଁ, ଓ ମା। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ଏ, ଦୁଇପହର। ହଏ, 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 ହଏ। କେନ୍ତା? କାଲ ମୁହାଁ ଦୁଇପହର କେନ୍ଟା ଆର୍ ଦ୍ୱାପର କେନ୍ଟା ନାଇଁ ଜାନୁଛେ ଦେଖୁଛ। ଦ୍ୱାପର ଯୁଗ ବଲବୁ। ଦ୍ୱାପର ବଲମି। କେନ୍ତା କରି ଘର ସଂସାର ଚଲଉଥିବୁ ବଲସି ମୁଇଁ। କାଁ କରବୁ ମା, ମୁଇଁ ହେନ୍ତା ନ। ହେନ୍ତା ନ। ହଏ ଗୋ। ମାମୁଁ ଗୋ। ଓ ମା। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ସବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ବେଲେ ଶୁନ ଗୋ ସୁନା, କହୁଛେ ମୋର ନା। ମାମୁଁ। ହଁ ଜି। ମତେ କେନ୍ତା ମୋର ନାଁ ପଚରାଲ? ହଁ ଗୋ। ତମକୁ ବି କଥାରେ ପଚରାମି ବୁଝେ ମାମୁଁ ଗା। ପଚରା, ଜାନିଥିଲେ କହେମି। ନା ଗୋ, ଡରିଛୁ? ଡରମିନି। ଏରା ପିଲା ହି କେନ୍ତା ଡରଛେ ଦେଖ, କକା ଫେର ଝୁମିଲା ରେ ବୁଆ। ଏ ମା, ତୁଇ ସଂସାର ଦେଖଲୁ ନ, ମୁଇଁ କିଛି ନାଇଁ। ଏଥି ଲାଗି ପାଞ୍ଚ ଲୋକନେ ସାଙ୍ଗ ହେବୁ, ଲୁକ ବାକ ଠାନେ ଯିବୁ ଆଇବୁ ବୋଲା କେ ଘର ଭିତରେ ମରିଛୁ ନ। ଯେ ହେନ୍ତା ନାଇଁ। ଏ, ଦେଖ ତ, କିଏ ଗୁଟେ ମତେ ଦୂତୀ, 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 ଦୂତୀ ବୋଲି ଡାକ ଦଉଛେ। ମୋର୍ ଦଦା କେନ୍ ଥିଲା ରେ? ଶୁଇଥିଲେ ଗୋ, ଏଦେ ଉଠିକି ଯାଉଛନ୍। ହେଲା, ଯା ଜାନିଛେ ବେଲେ କହିଦେ, ମୁଇଁ ଜିନିଷଟେ ଦେମି। ନାଇଁ ମା, କାଣା ଦେବୁ ମତେ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ମାନେ ଡାକିଛନ୍। ହଁ। ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଆର୍ ସକାଲୁ ପାଉ ତିନଟା ମଗେଇଦେମି। ଦେଖିଲି ଦେବୁ, ଛେତକା ହେଇ ପଡୁଥିବୁ, ଉଲକିଟେ ହଉଛେଁ ଗୋ। ତୁଇ କେନ୍ତା ଦୁଇଟା ପାଉ ପିଇଲେ ତୁଇ ଘରେ ରହେସୁ, ଆର୍ ତିନଟା ତ ଯଦି ଲଗେଇ ଦେଲେ। ହେଁ? ତୁଇ କେନ୍ତା ତୋର ସର୍ ମତେ ନି କହିକରି। ହଏ, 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 ଲୁକ୍ ସତରେ ବୋଲଥିବେ କାଲ ମୁଇଁ ହାକେ। ଯେ ଆଗେ ମାମୁ, ଯେ ସତେ ନାଇଁ ଜାନି? ନାଇଁ ଗୋ। ଆର୍ ତେ ନଦୀର ପାନି ଗୋ ମାମୁ। ଆଗେ ଦେଖିଆ ଘର ଲୁକେ ଡଁର ଦେଖି ଯାଇଛନ୍ ରେ, ବୋଲଥିବେ ବିଚରାକୁ। ଲାଙ୍ଗ ଲାଙ୍ଗ ହେଇ ପଡିଛନ୍। ହେଲେ ଏନ୍ତା ଲୁକ୍ ବି ଭଲ୍ ଲାଗ୍ସି। ଲାଗବାନି। ନାଇଁ ଦେଖଲେ ନାଇଁ ଦେଖବୁ, ଗଡ଼ଗଡ଼ି ଦେବୁ, ଜାଗା ନାଇଁ ଛାଡ଼ବୁ। ଠିକ୍ କରଛନ୍ ବିଚରେ। କାଁ ହେଲୁ ଦଦା ଆଜି ବୋଲଛେ? ମୁଇଁ ଜାନୁଛେଁ। ଇତେ ନଦୀର ପାନି ଗୋ ମାମୁ। ବୋଲ ବମ୍। ଇତେ ନଦୀର ପାନି ଗୋ ମାମୁ, ହେ ମହାନଦୀକେ ଗଲା। ଚାହା ଟିକେ ପିଇବୁ କାଁ ଦେଖ, ନିଜେ ବାଟଲେ ବାଟଲେ କାହାକେ ନାଇଁ ଦେଲେ, ତିନ୍ ଢୁକା ମାରି ଦେଲେ। ଏ ବା, କୋଉଠି ବା? ସତେ ଚାହା ବାଟୁଛନ୍ ବୋଲବୁ। ତମେ ରୁକି ରୁକି ପିଅ। ଏଇ ମତେ ଦୂତୀ ବଲି ହେ ନିଶା ରାତି ମାକେ ଥିଲା ଡାକି। ର ତ ଗୋ ଦଦା, ଇ ଦଦା ବସି। ଏ ମତେ ଦୂତୀ ବଲି ହେ ନିଶା ରାତି ମାକେ ଦେଲା ଡାକି। କିଏ ରେ? ହେ ମାମୁ ଗେ। ଇ କାଁ କଥା ହେଲା ରେ ପିଲା? କାଁ କଥା ହେଲା ରେ ପିଲା? ଦେଖ ତ ଜନା ନାଇଁ ଗଲା। ଏ ମତେ ଦୂତୀ ବଲି ନିଶା ରାତି ମାକେ ଡାକୁଥିଲା। ଏ ମତେ ଦୂତୀ ବଲି ନିଶା ରାତି, ନିଶା ରାତି ମାକେ ଡାକୁଥିଲା। ମାମୁ ଗେ। ମତେ ବଡ଼ା ଡର ଲାଗୁଛେ ଗୋ। ମାମୁ ଗୋ, ଏ, ଆଗ ଶୁଇଥିଲି ପଲକରେ, ମା କେଡ଼େ ସୁଖରେ। ଏ, କୋକିଳ ପରା ଏ ଡାକ ଗୋ ଶୁଭେ କର୍ଣ୍ଣରେ। ଏ, ଶୁଇଥିଲି ପଲକରେ, ମା କେଡ଼େ ସୁଖରେ। ହେ କୋକିଳ ପରା ଏ ଡାକ ଗୋ ଶୁଭେ କର୍ଣ୍ଣରେ। ଏ ଡାକ ଶୁନି କରି, ଏ ଡାକ ଶୁନି କରି, ମୋର ତ ନିଦ ଭାଙ୍ଗିଲା, ହେ ଗୋ ମୋର ତ ନିଦ ଭାଙ୍ଗିଲା। ଏ ମତେ ଦୂତୀ ବଲି ନିଶା ରାତି ମାକେ ଡାକୁଥିଲା। ମତେ ଦୂତୀ ବଲି ନିଶା ରାତି, ନିଶା ରାତି, ନିଶା ରାତି ମାକେ ଡାକୁଥିଲା, କେ ଡାକୁଥିଲା। ଏ ମା। ତୁଇ ମୋର୍ କାକା ଠାନୁ ବଡ଼ ଗୋ ମାତରୁ। ଆଗୋ କାକି। ହେ, ହେ, କାକି ବଚେ। କାର ମା ଲାଜୁଛେ, ବଡ଼ ମା ନାଇଁ ବାଲୁ। ଆଜେ ମୋର୍ ଦାସେ ଫେନ୍ ନମ୍ବର ଲାଗଲେ। ନା ଗୋ। ଯେ ମାମୁ ଗୋ। କାଞ୍ଜି। ହେ ଡାକ ଶୁନଲା ବିଲୁ କେନ୍ତା ଲାଗୁଛି ଜାନୁଛୁ ତ? କେନ୍ତା ଲାଗୁଛେ ରେ ମା? ମାମୁ ଗୋ। ହେ ଆଗର କଥା ମୋର୍ ମନେ ମା ସୋର ପଡୁଛେ। ଡାକ ପରି ଗୋ କର୍ଣ୍ଣେ ଶୁଭୁଛେ। ହେ ଆଗର କଥା ମୋର୍ ମନେ ମା ସୋର ପଡୁଛେ। ହେ କଲା କାନୁ ଡାକ ପରି ଗୋ କର୍ଣ୍ଣେ ଶୁଭୁଛେ। ହେ ଚନ୍ଦନ ଲେଖାଇ ଗୀତେ, ଚନ୍ଦନ ଲେଖାଇ ଗୀତେ, ମୁଇଁ ତ ଯାଏସି ଝାକରି, ହେ ଗୋ ମୁଇଁ ତ ଯାଏସି ଝାକରି। ଏ ମତେ ଦୂତୀ ବଲି ନିଶା ରାତି ମାକେ ଥିଲା ଡାକି। ଏ ମତେ ଦୂତୀ ବଲି ନିଶା ରାତି, ନିଶା ରାତି ମାକେ ଥିଲା ଡାକି। ଗୁଟେ ଭାଇରାଲ ହେଇଛେ ବୋଲିକରି। ନି ଜାନି ଗୋ। ମାମୁ ବୋଲେ ବଞ୍ଜା। ମା ଗୋ, ହେତି ଲାଗି ତୁଇ ହେନ୍ତା ବୋଲଛୁ, ଛି ରେ ମା। ଜାଗା ମାମୁ। ଓ ମା। ହେ ଗୋପାପୁରର ଛୁଆ ବାବୁ, ହଁ। ପୁନା ବାବୁ, ଥୁପେ ବାବୁ, ଏଥିବି କାଁ ବୋଲୁଛେ? ହେ କାଁ ଡାକବାର ରେ ମା? ଚାଲ ତ ବାବୁ ନିକେ ଯିମା। ଯିମା। ଆର୍ ଯଦି ନାଇଁ ଡାକି ବେଲେ, ଆମର ହେ ବାରସୁନେ ଗାଁ ମତେ ଛାଡ଼ି ଦେବୁ। କେନେ? ଆମର ବାରସୁନେ। ତୋତେ ଘରକେ ନେଇ ଦେମି। ଆଏ, ଆଏ, ଆଏ। ପୁରା ତୋର ଘରକେ ପହୁଞ୍ଚେଇ ଦେମି। ନା ଗୋ। ସତ ଘରକେ ନେଇ ଦେବୁ? ଏକ୍ସେଲ ଗାଡ଼ି। ତୋତେ ମତେ ଲାଗ୍ସି ଜାନସୁ। ଲାଗବାନି ମତେ ମାମୁ ବଲସୁ ଆରୁ। ହେ, ତାହେଲେ ଚାଲ ଯିମା। ଚାଲ। ଆଗୋ ନିଜ ପୁରେ ଥାଇ ହି ଜାଣିଲେ ଦୂତୀ। ଏ କାଲ ମୁହାଁ। ଏ କାଲ ମୁହିଁ। ମତେ କାଲ ମୁହିଁ ବଲସି। ବୋଲେ ମୁଇଁ କାଲ ମୁହାଁ। ହଏ ଗୋ, ତୁଇ ଠିକ କହିଲୁ, ମୁଇଁ ଯେ ବାବୁ ତୋର ପଏଣ୍ଟ ପଡ଼ି ଯାଉଛେଁ ଘା ଘା। ମା ଉଖିନ ମୁଡ଼ି। କାଇଁ ସେ କିଏ ନାଇଁ ଯେ, କିଏ ଡାକୁଛେ ମୁଇଁ ଜାନି ନାଇଁ ବି ପାନି। ଆଗ ଝୁମ୍ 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 ଝୁମି ଆନୁଥିଲା, ଝୁମରା ଭାଙ୍ଗି ଆଇଲି। ହେ ମୁଇଁ ଝୁମରା ଭାଙ୍ଗି ଆଇଲି, ମୁଇଁ ଝୁମରା ଭାଙ୍ଗି ଆଇଲି। ହେଲେ କିଏ ଡାକୁଛେ, କିଏ ନାଇଁ ନ, ଖୋଜ ଖବର ନାଇଁ ପାଇଲି। ଆର୍ କିଏ ଡାକୁଛେ, କିଏ ନାଇଁ ନ, ଖୋଜ ଖବର ନାଇଁ ପାଇଲି। ତୁଇ ଆର୍ କେନେ ପାବୁ, ପାନ୍ ପୁନି ବୁତରେ ଦେଲୁ। ମତେ ବଡ଼ା ଡର ଲାଗ୍ସି ଗୋ ମାମୁ। କାଣା କେ ଡରସୁ? ନି ଡରବୁ କାଁ ଗୋ, ମାଇକିନା ଟୁକେଲ ଟେ। ନାଇଁ ଡରବୁ ମା, ମୁଇଁ ଅଛେଁ ଯେ। ଆଁ? ହଏ ଗୋ। ମାମୁ ଗୋ, ଆର୍ ଝୁମ୍ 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 ଝୁମି ଆନୁଥିଲା, ଝୁମରା ଭାଙ୍ଗି ଆଇଲି, ମୁଇଁ ଝୁମରା ଭାଙ୍ଗି ଆଇଲି, ମୁଇଁ ଝୁମରା ଭାଙ୍ଗି ଆଇଲି। କେ ଡାକୁଛେ, କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। କେ ଡାକୁଛେ, କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ଏତ୍କି ଲୁକ ବାକ ଭିତରେ ତୁଇ କେନ୍ତା କରି ଭାଙ୍ଗ ଖାଇକରି ଥୁକିବାର ଯୋଗ ଚନ୍ଦା ଦାଦା ଧନ୍ୟବାଦ ଦେଇଛେଁ ତତେ ମୁଇଁ। ମୋର୍ ଦାଦା କେଁ? ଏ ମା, ହେ ମୂଲ୍ ଦିନୁ ବସରା କରୁଛେ। ଜନମ ଦିନୁ ଭାଙ୍ଗ ଧରିକରି ଆଇଛେ। କେନ୍ତା କାମେ ମୁଇଁ গে? ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ଗୋ, ଠିଆ ହେସି ଦୁଃଖର ବେଲେ। ଯେ ଯେତେବେଲେ ଡାକିଦେଲେ, ମୁଇଁ ଠିଆ ହେସି ବିପଦ ବେଲେ ଗୋ, ଠିଆ ହେସି ଦୁଃଖର ବେଲେ। ବନେ କଲେ କାଁ କରବୁ? ହେତି ଲାଗି ମାମୁ ଗୋ, ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। ଏନ୍ତା ଧନ୍ଦା କଲା ଦିନୁ ମୁଇଁ ଭଲସେ ମୁଠେ ଖାଇନି। କେ ଡାକୁଛେ, କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। କେ ଡାକୁଛେ, କେ ନାଇଁ ନ, ଖୋଜ ଖବର ନାଇଁ ପାଇଲି। ମାମୁ! ମାଝି! ହେଲେ ମୁଇଁ ଚିନ୍ତା ନାଇଁ କରତି। କେନ୍ତା? ନାଇଁ ବି ଡରତି। ହେଲେ କାଥି ଲାଗି ମତେ ବଡ଼ା ଡର ଲାଗୁଛି ଜାନିଛୁ? କାଁ ହେଲା ଯେ? ଆଗ ବୟସ ହେଲାନ 80। ମତେ ଡାକୁଛନ୍ କାଁ ନନ୍ଦର ବାଛି ଗୋ, ଡାକୁଛନ୍ କାଁ ନନ୍ଦର ବାଛି। ବୟସ ହେଲାନ 80। ଡାକୁଛନ୍ କାଁ ନନ୍ଦର ବାଛି ଗୋ, ଡାକୁଛନ୍ କାଁ ନନ୍ଦର ବାଛି। ଉଗ୍ରେ ବଲେ ନିଶ୍ଚେ କାନୁ ନାଇଁ କରାଏ ଆର୍ ଭାଲି। ହେଲେ ଉଗ୍ରେ ବଲେ ନିଶ୍ଚେ କାନୁ ନାଇଁ କରାଏ ଆର୍ ମାଗୋ। ଏ ବା। ଏ, କେ ଫୁଟସି ରେ? ସଂସାର ଭସାଇ ଦେବେ ଗୋ। ଓହୋ। ମତେ ବୁଡ଼ା ଡର ଲାଗ୍ସି ଏନ୍ତାଟା। ହେଲେ ଉଗ୍ରେ ବଲେ ନିଶ୍ଚେ କାନୁ ନାଇଁ କରେ ଆର୍ ଭାଲି। ଆଗା ମାମୁ। ହେଲା ଗୋ। ଆର୍ ଚିନ୍ତା ନାଇଁ କରେ। କେନ୍ତା? ହେ ଭଗବାନ ହେଇଥିବେ। ହଏ। ତୋର ଟୁଣ୍ ପଡୁ ଗୋ। ମୋର୍ ଟୁଣ୍ କେନ୍ତା ପଡବା? ତୁଇ ତ କହୁଛୁ ତୋର ଟୁଣ୍ ମୋର୍ କଥା, ହେ ପିଲା ଡାକୁଛୁ। ହଁ, ତୋର କଥା ପଡୁ ବଲ। ହଏ, ହଏ, ହେଟା ନୁହେଁ କେଟା। ହଏ ଗୋ। ଚାଲ୍ ଯିମା, ଚାଲ୍। ଚାଲ୍ ଯିମା। ଆଗୋ ନିଜ ପୁରେ ଥାଇ ହେ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ନନ୍ଦ ମନ୍ଦିରେ। ଏ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆଉ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ। ଆହା, ଏମନ୍ତ ସମୟେ ଦୂତିକା ପ୍ରିୟ, ଏ ଦୂତିକାକୁ ଯେ ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। କାଏଁ ହେଲା ଯେ? ମୁଇଁ କାଁ ଜାନଛେଁ ତୁଇ ପାନଛେରାଟା ବୋଲିକରି? ହଏ ଗୋ। ତତେ ଏରା ପିଲାଟେ ବୁଲବାର ସାଙ୍ଗେ ଧରିକିରି ଯିବୁ ଦେଖି, ଏଁ? ଆ ଦେଖ, ହା ଦେଖ, ଦେଖ, ତାର ବୁଆ ଛୁତରା କେ ମୁହୁଟା କରୁଥିସି। ତୁଇ ତ ଟେକି ଦଉ। ହଏ, ମୁଇଁ ଟେକୁଛେଁ, ତୁଇ ଟେକି ହଉଛୁ। ମୁଇଁ ତ ନାଇଁ, ମୋର୍ ପତ୍ର ତ ମୁଇଁ ଲଗାମି। ଆ ଦେଖ, ଦେଖ, ଦେଖ। ଦେଖିଲୁ, ଦେଖିଲୁ? ବାଃ। କାଣା ଦେଖିଲୁ? ବାବୁ। ବାବୁ? ବଢ଼େଟା ଦେଖିନି। ଇଟା ସେ ବାବୁ? ହଁ। ବୁଆ ଗୋ ବାବୁ। ପୁରା 6 ଫୁଟ ଡେଙ୍ଗ ଅଛେ। ଜଗା? ହଁ ଗୋ, ତୋର ମୁଡ ଖାଇ। 6 ଫୁଟ ଡେଙ୍ଗ ବୋଲୁଛେ। ଆଖି ସିତଲିଆ ହେବା ରେ। ତୋର ଆଖି ଚହୁ ବୋଲବୁ। କାଲ ମା ତୋରଟା ଚହୁ, ହେଲା? ହଏ ଗୋ, ବାବୁ, ମା ଗୋ, କିଏ ରେ? ଏ ବରବାଲା। ମା ଗୋ, ନି ଚମକାବ, ଆମେ ଛୁଆ ପିଲାର ଘର ନା ଗୋ। ହଏ ଗୋ, ବାବୁ କେ ଦେଖିଥିନି ଗଲା ଥର, ମୁଠା ଏଡ଼େଟେ ଥିଲା। ଏହେଦେ ଦେଖ ଦିହି ପାନ ମା ଗୋ। ନି ହେବା କେ, 505 ଖାଉଛେ। ଆଁ? 505। 505 ଖାଉଛେ? ହଁ। 505 ଖାଇଲେ ଦିହି ପା ଲାଗ୍ସି? ଇଏ ମା ଗୋ, ବଏଲେ ରୁଗ ଲାଗିଛନ୍ କାଁ ସେ ଧାନ ଭଲିଆ। ଇଏ ମା ଗୋ, ହଇ କି ବାପ ଧନ କଳା କଣ ନାହିଁ? ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକିଦେଲ? ହଁ, ମୁଇଁ ଡାକୁଥି। ଏତେ ରାତିରେ? ଯେତେବେଳେ କି ମୋର କାମ ପଡ଼ବା, ହେତେ ବେଲେ କେର ଡାକିଦେମି। ମାରିଦେଲୁ, ତୁଇ ଜାନୁଛୁ କି ନି ଦୂତୀ ହଉଛେ ଛୁଆ ପିଲାର ମା। ହଁ ଯେ, ମୁଇଁ କାଁ ଜାଣିଛେଁ, ଛୁଆ ପୁତା ବଡ଼ ବଡ଼ ହେଲେ ନା ବୋଲି ଭାବୁଛେଁ। ହଁ, ବଡ଼ ବଡ଼ ହଉଛନ୍ ମା ଗୋ, ଗୁଟେ ଲମିଛେ ତାଲା, କୁଟୁଛେ ତାଲା ମୋର୍ ସାଙ୍ଗେ। କୁଟ ବଛେ ଆର୍ ବର୍ଷେ ଦି ବରଷ ଯାଉ ବୁଆ ଖାଉ। କାଣା କୁଟୁଛେ? ଆଁ? କାଣା? ମା ଗୋ, ଗୁରସ୍ ଖାଉଛେ ତାଲ। ଯେ ସାନ ଛୁଆ ଉପରେ ଛାଡ଼ଲାନୁ। ହଏ। ବଡ଼ ଛୁଆ ଉପରେ ଠିଆ ଠିଆ ପିଉଛେ। ଦୁଇ ଲୁକ ଖାଉଛନ୍, ଯାର ଇଚ୍ଛା ଯେତେବେଲେ ଲାଗଲା ଖାଉ। ଖୁଆ ବଲମି, ମା ଗୋ, ମୁଇଁ ଥିତି ବାଡ଼ି ନାଇଁ କରବାର ତ ଖୁଆଉଥିମି ନ। 6 ମାସେ ମରିଯିବ। ଆଗା ମାମୁ, ଉଠ ତ କେରେ ହ ଟିକେ। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ ବା, ମତେ ଖୁଲି ଖୁଲା କିରି କହ। ଏ ମା, ମାରିଦେଲା ଗୋ ମା। ବାଉରିଟା କେ ତୁଇ। ମୁଇଁ ବାଉରିଟା କେ ତୁଇ ବଉରାଟା। ହେତାକେ ଖୁଲ ବୋଲଛୁ, ଖୁଲି ଦେଇଥିଲା। ଏ ବୁଆ, ନି ଖୁଲ। ହେ, ସାମାନ ପତର ଖୁଲବାନି କାଁ? ହଁ। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେ କାଁ ବୋଇଲ, ତୁମେ କାଁ ବୋଇଲ? ଖୁଲି ଖୁଲା କରି କହ ବୋଇଲି। ମନର କଥା ବୋଇନି। ତ ପିଲା, ମୁଇଁ ତ ଖୁଲି ଖୁଲା କରି କହ ବୋଲଛ। ହଁ। ଗୋପପୁରିଆ ଲୋକ ପିଲା, ଆମେ ତ ସତଧର୍ମିଆ ଲୋକ। ହଁ ବୁଆ। ଯେ ଖୁଲି ଖୁଲା କରି କହ ବୋଇଲେ ଆମେ ଖୁଲି ଖୁଲା କରି କହିଦେସୁ। ଏ ମା ଗୋ, ମାରିଦେଲା। ଦେଖ, ଉଠେଇ ଦେ। ଯେ ମାମୁ, ଏନ୍ତା କରି ପିଲାକେ ପଚରାଲେ ମନର କଥା ନାଇଁ କହେ। ମତେ ବଡ଼ା କିଏ ରେ? ମାମୁ ଗାଏ, ଆଗ ଦୂତୀ ବୋଲି କିମ୍ପା ଡାକିଲ। ହଁ। ମାରି ଦେବୁ ମତେ କାସ। କାକେ ଡାକବୁ ରେ, ଆର୍ କିଏ ଅଛେ ଯେ ଡାକବୁ? ମତେ ବାଧି ଯାସି ତୋର କଥା ଜାନଛୁ। ଆଗ ଦୂତୀ ମା ନି ବଲବୁ। ମା ବଲୁଛେ ଦେଖୁଛୁ, ସଜନୀ ବଲବୁ। ମା ବଲୁଛେ, ମୁଇଁ ତୋର ବୁଆର କନିଆ କାଁ? ବେ ସେ ମା ବସି ମତେ ଡାକ ମାମୁ। ମାମୁ ଗୋ। ମାମୁ ଗେ, ଆଗ ଦୂତୀ ବୋଲି କିମ୍ପା ଡାକିଲ। ଦୂତୀ ବୋଲି କିମ୍ପା ଡାକିଲ ମୋହନ। ଇଟା କାଣା ହେଲା ଗୋ? ଏ ମାଗୋ, ଆଗା ମାମୁ, ମାଗୋ ଟାମଡ଼ି ନେ ହେବାର। ଜିଲିମ କରୁଛେ। ହଁ ତ ମାମୁ, ଆଗ ଡାକ ଶୁଣି ବହି ପଡ଼େ ଝାଲ। ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି। ନା ହୋ, ଏ ଗୁଡ଼କେ ଟେକସନ୍ ନା। ହାତକେ ଭରକ କନା ଧରତା କାନ, ଗୁଡ଼କେ ଟେକି ଦଉଛେ, ମରବାର ବୁଦ୍ଧି ତାନେ। ତୁଇ କାଁ କରି ଗୁଡ଼ି ଦେଖଉଛୁ? ଏ ଗୁଡ଼କେ ଟେକି ଟେକି ଅଭ୍ୟାସ ହେଇଛେ। ଇଟା ହାତ ନାଇଁ ଦେଖବାର କାଁ? ତୋର ଗୁଡ଼ ହାତ ସବୁ ସମାନ ଦିଛେ ରେ ମା। ଗୁଡ଼ ଟିକେ ଲମି ଯାଇଥିଲା, ଏ ଗୁଡ଼ର ସଙ୍ଗେ ହାତ କରିଦିଅ ବଇନି, ସମାନ କରିଦେଇଛେ ଇଟା। ଗୁଟେ ଗୁଟା। ମା ଗୋ, ମରିଦେବା ଜୀବନ ନଉଟା। ଯେ ମାମୁ ଗା, ଆଗ ଦୂତୀ ବୋଲି କିମ୍ପା ଡାକିଲ, ଦୂତୀ ବୋଲି କିମ୍ପା ଡାକିଲ ମୋହନ। ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ କନିଆକେ ଦେଖିଲେ ମୋର ମନଟା ଡହକ ବିକଳ ହେଇଯାଏସି। ଆଗୋ ପରି ଅଛେ କା ବିପତି ଗୋ, କହ ଗୋ ମୋର ଶ୍ରୀପତି ବେ। ଏ ପରି ଅଛେ କା ବିପତି ଗୋ, କହ ଗୋ ମୋର ଶ୍ରୀପତି ବେ। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ଇଟା କାଣା ହେଲା ଗୋ? ବାବୁ ତ ତଲେ ଅଛେ, ମୁଇଁ ତ ଉପରେ ସିଢ଼ିରେ ଅଛେ। ତୁଇ କାରେ କଲିଆ ଢୁସା? ମା ବର ଖାବରି ମୁଇଁ। ମୁଇଁ ତୋତେ ବାବୁ ବୋଲଛିନି ନି। ଆରେ ମାମୁଁ, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି, ହେଲେ ପିଲାକେ ଦେଖିଲା ବେଲେ ମୋର ମନଟା କେନ୍ତା ଲାଗୁଛି ଜାନିଛୁ? କହିଦେସି ନି କାଁ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ। ଏ ମୋ କାଣା ହେଲା ଗୋ, ନନ୍ଦ ବଲା ଗୋ। ଆଗ ଦୂତୀ କାଁ ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ଜଗିକି ଗୋପଲୁଣି ତୁନେ ମୁଇଁ। କରି ନାଇଁ ରାସ ଆଜ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନେ ନାଇଁ ଗୋ ଦୂତିକା। ହଇ କି ସଜନୀ? ହଇ କି କଣା କେନେ ବାପ ଧନ। ଆଜି ତୁମକୁ ଗୁଟେ ମନର କଥା କହେବା ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ କହେବା? ହଁ। କାଣା ଭାବିଛ କି? କାଁ ଅସୁବିଧା ହେଇଛି ଗୋ ବା? ସଜନୀ, ଆଜି ବି ଘୋର ବିପଦରେ ପଡି ଯାଇଛେ ଗୋ। ମା ଗୋ, ଏ ବିପଦରୁ ଉଦ୍ଧାର କରି ପାରମି ମୁଇଁ? ତୁମେ ନି ଉଦ୍ଧାର କଲେ ଉଦ୍ଧାର କରବା ଲାଗି ଆର୍ କେହି ନାଇଁ ନ। କାଁ ବିପଦ ପଡଲା ଗୋ ବାବୁ? ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ସଜନୀ ମୁଇଁ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ, ମା ପରାନ ତିଙ୍ଗାଲୁ। ମତେ କେଜେ? ତତେ ପାଏ, ତତେ ପାଏ, ତତେ ପାଏ ବୋଲୁଛେ ତ, ମା ପରେ ବାଉରି। ମତେ ବାଉରି ବୋଲଛେ। ପାଏ ବୋଇଲେ ନାଇଁ ବୁଝି ପାରିଲୁ? ନାଇଁ। ଇଟା କାଣା ଭାଗ ମୁଟା କରୁଛେ, ତୁଇ ବଡ ଭାଗ ଉଠାବୁ? ପାଏ ବୋଇଲେ ତତେ ଠିକ ହେଇଛେ ବୋଲୁଛେ। ପାଏ ବୋଇଲେ ତମର ଆଡ଼େ ଠିକ ହେଇଛେ। ଆମର ବୌଦ୍ଧ ଏରିଆ ପାଏ ବୋଇଲେ ଠିକ ହେଇଛେ। ଏ ମା, ବହୁତ କଥା ଶିଖିଥ। ପାଏ ବୋଇଲେ ଠିକ ହେଇଛେ। ହଏ ଗୋ, ରଜାର ପିଲା, ଘରେ ଖାତା, ଘରେ ସୁଇତା, ଘରେ ହଉତା। ହେ ମଝା ନଦୀକେ ଯାଉଛେ ଗାଧି ଏକଲା, ମା ପର ରାମ ଟିଙ୍ଗାଲୁ। ଆଗୋ, ମୂଲରୁ ମୋର ମା ବାପା ବୁଡି ବୁଡି ପାଏନ୍ କୁଦେଇଛନ୍। ଓହୋ। ହେ ବୁଡା ପାଏନ୍ ନି ଗାଧଲେ ମତେ କେନ୍ତା ଯେ ନି ଲାଗେନି କି ନି? ଯେ କେନ୍ ପନ୍କେ ହେଲା ଯାଏ ତୁ ହେତେ ନଦୀକେ ଯାଉଛୁ ଆର୍ ହେବୁ କାଁ? ନା ଗୋ, ମାମୁଁ, ତେ ନଦୀ ଦେଖୁଛୁ କେନ୍ତା ରୁଗଡାସି ପାନି। କଥା କହୁଛୁ ମା, ଠେଲି ଆନସି ପୁରା। ଚାପି ଆନସି। ଦୂତୀ ଗୋ, ହେନ୍ତା ନୁହେଁ ସେ। କେନ୍ତା ସେ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ରାନୀ ରେ, ଆଜି ମୁଇଁ ଭେଟିଛେ ସପନ। ଆରେ ସପନ ସୁରଗା ଯମୁନା କୂଲେ ଗୋ, ଇ ଜନେ ଚୁରଗି ନେଲା ମୋର ମନ। କାଁ ବଏଲା? ସପନ ସୁରଗା ଯମୁନା କୂଲେ ଗୋ, ଇ ଜନେ ଚୁରଗି ନେଲା ମୋର ମନ। ଛାଡ଼, ଛାଡ଼। ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା, ଉଠ ତ ଦେଖସି। କେନ୍ ଇଡଲି ଖାଇ, କେନ୍ ଚାଉଲ ବରା ଖାଇ, ମୋର ଘର ତାର କନିଆ ବୋଲତେ ଦିନ। ଆଗୋ, ତାର ନାଁଟା କହ ତ। କିଏ ନେଇଛେ ଯେ? ହେ ନା ଯଦି ଜାନିଥିଲେ ଗୋ, ମୁଇଁ କାହେଲେ ତମକୁ ଡାକିଥିତି? ଗୋପପୁରକେ ଯିମି, ଆର୍ ଜାନିଥିଲେ ଘରକେ ଯାଇଥିତି। ପଟିଆନୁ ଘିଚି। ହଁ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ସପନ ସୁରକ୍ଷା ଯମୁନା କୂଲେ ଗୋ, ଜନେ ଚୁରାକି ନେଲା ମୋର୍ ମନ। ସପନ ସୁରକ୍ଷା ଯମୁନା କୂଲେ ଗୋ, ଜନେ ଚୁରାକି ନେଲା ମୋର୍ ମନ। ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ହଇ କି ସୟାନୀ? ହଇ କି ବାପା? ଟାର୍ଗେଟ ଟିମ୍ କେ ନୂଆ ନିଶାନ ବାଲାଟେ ଏଣ୍ଟ୍ରି ମାରିଛନ୍। ଇଥର ମାଇଲେ, ଇଥର ମାଇଲେ। ଇଥର ମାରିଛନ୍। ଆଗ ଇଥର ମାଇଲ ଗୋ। ଇଥର ମାଇଲ। ହଏ, ହଏ। ସୟାନୀ, କାଣା ହେଇଛେ ଜାନଛ? କାଣା ଗୋ? ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସଲା ମୋର ମଝାର କୂଲେ। ମା ଗୋ, ଭାଇ ଗୋ, ମରି ଗନି ଗୋ ମା। ତମେ ଆସ ଆର୍ ମୋର କୂଲେ ବସ ବଇନି କେଁ? କାଁ ବଏଲ? ନି, ନି, କାଁ ବଏଲ? ସେ ମୋର ସପନର ରାନୀ ଆଇଲେ ଆର୍ ମୋର ସପନେ ମୋର କୂଲେ ବସଲେ ବଇନି। ଆଗୋ ଦୂତୀ, ମୋର କୂଲେ ବସ ନାଇଁ ବଲି। କେନ୍ତା ମାହିଜି ଦେଖ। ଯେ ଯଦି କୁଲୁ କୁଲା ପାରି ଦେଇଛେ, ଯାର ପାରି ତାର ବସି ଦେସି କୂଲେ। ହଏ ଗୋ, ଗୁପ୍ତିଆ କଥା କହେବେ ବଲି ଯେ। ବବା, ହେନ୍ତା କି ନି ବସ। ହଁ। ମହା ମୁସ୍କିଲ ଏନ୍ତା। ଏ ମା, ବବା। ତମର କୂଲେ ଯାଇକିରି ବସେଇ ଦେବା। ଏ, ବବା ବଲବ ଗା, ମୁଇଁ କାକା ବସି, କାକା ବଲବ। ମୋର କୂଲେ ତ 6 ଦିନ ବଏଲୁ। ଓ ଗୋ, କାଁ କରି କିଏ ଗୁପ୍ତିଆ କଥା କହେବା? ପାଞ୍ଚ ଲୁକ୍ କାଁ କରି ଶୁନବେ, ବସି ଆର୍ କାନ୍ ଦେଇକିରି ଶୁନସି। ଯେ କାଁଟା? ସୟାନୀ। ଆଇଁ, ଆଇଁ। ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସଲା ମୋର ମଝାର କୂଲେ। ଏ, ତୁମେ କେନ୍ତା କଲ, ସେ କେନ୍ତା କଲ, ହଟା। କୂଲେ ବସି କରି ଲାଡ ଗେଲ ଖେଲା, ଚୁମା ଜୁଣେ ଦେଲା ଗଲେ। ଆ ଦେଖ ତ, ମୁଇଁ କାଁ କଥା କହେବାରେ ବୋଲୁଛେ। ଇଟା ସପନର କଥା ହୋ, କାରଣ ସତର କଥା କାଁ? ସତର ଟଙ୍କା ବୋଲଥିନି। ଆର୍ ହେଲେ ମତେ କେନ୍ତା ଇ ସତ୍ ଲାଗୁଥା ହୋ। ଆର୍ ସତ୍ ମିତା ଲାଗୁଛେ ଯେ କହେଲେ ତୁମେ। ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସଲା ମୋର ମଝାର କୂଲେ। ଆହା। କୂଲେ ବସି କରି ଲାଡ ଗେଲ ଖେଲା, ଚୁମା ଜୁଣେ ଦେଲା ଗାଲେ। ହଏ, ହଏ। ଏତର ହସିନେ ଝରୁତା ମହୁକି ମିଠା ଯା, ସେଟା ଜଣା ନାଇଁ ପଡୁତା ଧନ। ଆର୍ ଦୂତୀ ଗୋ, ଆଜି ଭେଟିଛେଁ ସପନ। ରାନୀ ରେ, ଆଜି ଭେଟିଛେଁ ସପନ। ହଇ କି ସୟାନୀ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଘା ଯାଉଥାଏ ଜରି। ଏ ମା। ହଁ। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ, ତାଙ୍କର ଶାଢ଼ୀ ଆର୍ ଦିହିଟା ପୁରା ମ୍ୟାଚିଂ ହେଇଯାଉଥାଏ। ଏନ୍ତା ଶାଢ଼ୀ ବୋଲେ ମୋର୍ ମିତାନ୍ଟା। ତୁମର ମିତାନ୍ଟା ନୁହେଁ ଗୋ। କେନ୍ତାଟା ସେ? ଏନ୍ତା ଶାଢ଼ୀ ଗୁଟେ, ମାନେ କେନ୍ତା ଶାଢ଼ୀ ଗୁଟେ ପିନ୍ଧି ଯେ ତାଙ୍କର ଦିହି ଆର୍ ଶାଢ଼ୀ ପୁରା ମ୍ୟାଚିଂ ହେଇଯାଉଥାଏ। ଏ ମା, କାଁ ଶାଢ଼ୀ ହେଇଥିବା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଘା ଯାଉଥାଏ ଜରି। ଦେଖିଦେଲା ବେଲେ ଓଏ ଗୋ ଦୂତିକା ନାଇଁ ହେଲା ଦମ ଧରି। ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଦୂତୀ ଗୋ, ଆଜି ଭେଟିଛେଁ ସପନ, ରାନୀ ରେ, ଆଜି ଭେଟିଛେଁ ସପନ। ହଇ କି ସୟାନୀ? ହଇ କି କଳାକାର ନୁ? ଏଇ କେନ୍ କଥା ଏଇଟା ଜାଣିଛୁ? କେନ୍ କଥା ଗୋ? ଆଜି ଯମୁନା କୂଲେ କଦମ୍ବ ମୂଳକେ ଯାଇଥିନି। ହଁ। ସେଇ ଯମୁନା କୂଲେ ମୋର୍ ମାଇ ଘରେ ଗାଧେଇକିରି ଫିରୁଥନ୍। ସେତ୍କି ବେଲେ ମୋର୍ ମନଟା ଠିକ୍ ନାଇନ। ଏ ହେ। ହେତୁନୁ ଡାକିଛେ ମୋର୍ ମାଇକେ ଖାନି ଦେବ ବୋଲିକରି। ଏ ମା ଗୋ, ଇଥି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକୁ ତ ଛାଟେ କହେଲେ ମୋର୍ କଥା ବୁଝି ନି ପାର। ଓ ବୁଆ। ହେଥିର୍ ଟିକେ ଲମ୍ବେଇ ଚୁଡ଼େଇ କରି କହେଲେ ୟା ବୁଝସ। ଶୁନଲୁ ଗୋ, ବାର କଥା ଶୁନଲୁ। କାର କଥା? ମୁଇଁ ପରା ଯିମି, ହେ ରାଧାକେ ଡାକି ଆନମି ଯେ, ହେତି ଲାଗି ମତେ ଡାକି ଦେଇଛନ୍ ବା। ନାଇଁ, ନାଇଁ, ଆସ ଗୋ, ଘିଚବ ବଇନି। ଓଏ, ଖିରି ଖାଇବାର ଚିରି ହେଇକରି ମରବୁ ବୋଲି ଡାକିଛୁ। ମୁଇଁ ଯା କାଁ ଖୋଲା ଖୁଲି ଘଷେଇ କରବା କାଁ ଗାଁ, ଧାନ ଦୁନି ତା ବାନବତିନି। ଆଗା ବାବୁ, ଓ। ମୁଇଁ ନାଇଁ ଯାଇ ପାରେ ବା। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେବେ? 6 ମାସ ହେଲାନ। 6 ମାସ, ରାଇଟ୍ କଥା କହୁଛନ୍, 6 ମାସ ହେଲାନ, ଆର୍ 4 ମାସ ହେଲେ? ହଏ, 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 ଇଟା କେନ୍ ଧାନ ଯେ 4 ମାସ ହେଲେ ଦାଇବୁ କାଁ? ଧାନ ମୁଇଁ ଆମର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ। ଆମେ 6 ମାସ କାଣା କାଣା ବୁଝି ଦେଇଥିନୁ, ସେ କଥା ଛାଡ଼। ହଁ। ସେ ସୟନୀ, ହଁ। 6 ମାସ କି ବର୍ଷେ ହଉ, ସେ କଥା ଛାଡ଼, ଆଜି ଦିନେ ବାଗର ମୋର କଥା ମାନ ଆର୍ କେଭେ ନାଇଁ ଯିବ। ହଁ ଗୋ, ତୁମେ କେନ୍ତା ନାଇଁ ବୁଝ? କେନ୍ତା ବୁଝିବି ମୁଇଁ କହ? ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ଓହୋ, ଶୁନ ହୋ, ମାଇ ବୋଲୁଛ ପରେ ନି ଚଲେ ଦେଖ। ଚଲବା କା? ମଲା ରେ କାଲୁ। ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କହୁଛ? ନି ଚଲେ ବୋଲୁଛ। କାଁ ହେଲା ଯେ ନି ଚଲେ? କହିଦିଅ। ନି ଚଲେ। ବୁଆ, ଆମର ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ। କାଁ ବଏଲୁ? ତୋର ବୁଆ? ମୋର୍ ନନାକେ ରଖିଛେ ଯେ ଚଲୁଛେ। ମାରି ଦେଲୁ। ତୋର ବୁଆ ତୋର ନନାକେ କେନ୍ତା କରି ରଖଲା? ଆର୍ ତମରଟା ନି ଚଲୁଛେ। ନା ଗୋ, ସତେ ରଖିଛେ, ଇଟା ସତ୍ କଥା। ଗୋ। ଦେଖ, ହାତେ ୟୁଟ୍ୟୁବ ଲାଗିଛେ, ୟୁଟ୍ୟୁବ ସାମନାରେ କହୁଛ। ୟୁଟ୍ୟୁବର କଥା ନି କହବାର୍ ଗୋ। ମତେ ବଡ଼ା ଦୁଃଖ ଲାଗୁଛି। କାନ୍ଦୁଛୁ? ନି କାନ୍ଦ, ନି କାନ୍ଦ, ନି କାନ୍ଦ। ଦୁନିଆର ଝି ମତେ ପଚରଉଛେ। ହଁ ଯେ, କାଁ କହିଦିଅ, ଦୁଦିକେ କହିଦିଅ। ମୋର୍ ନନାକେ ବଲାଙ୍ଗୀର ପଠେଇଥିନୁ। ଇ ବଲାଙ୍ଗୀର? ଇ ବଲାଙ୍ଗୀର। ହଁ। ଯେତେବେଲେ ବୁଦା ମୋର୍ ମାମୁଁ ଯାଏସିନ୍ ଏନ୍ତା, ସକାଳ କେନ୍ତା କୁକୁରା ଡଖିଆ କେ ମାଡ଼ନ୍ଟେ ମଡ଼େଇ ଦେମି ବୋଇଲେ। ଧାନ ମାଡ଼ନ୍ଟେ। ହଏ। ହଏ, ହଏ। ଆର୍ ଆସଲେ ମୋର୍ ମାମୁଁ କୁକୁରା ଡଖିଆ। ହଁ। ଆର୍ ମାଡ଼ନ୍ ପଡ଼ିଥାଏ। ହଁ। ଟ୍ରାକ୍ଟରରେ ମଡ଼ଉଥିଲେ କିନି ଆଘ। ହଏ, ହଏ। ଏନ୍ତା ପଜାଡୁ କିନ୍ଦ୍ରା ଆସିମି ବଏଲା ବେଲକେ ତିନ୍ ଭାଉର୍ କିନ୍ଦ୍ରେ ଥିଲେ ନ, ଘାଇକିରି ପଟ ଆର୍ ଘାଇକିରି ଭଟ ମରିଗଲେ। ଆଘ ପଟ ତାର ପରେ ଭଟ। ହଁ, ଚକା ପେଶି ଦେଲା। ପୁଟା ଧାନ ମଡ଼ା ବେଲକେ ତାକର ମାମୁଁ ଏସିଡରେ ଖରାପ ହେଇଗଲେ। ଓହୋ। ହେଟା ମୋର୍ ବୁଆ କାଁ କର, ମୋର୍ ବହେନ୍ ଇନେ ଏକଲା ରହେବା ବୁଆ, ମୋର୍ ବହେନ୍ ଗୁଟେ ନ ବହେନ୍ ବୋଇଲେ ମୋର୍ ବାପା। ଆର୍ ଏ ବହେନ୍, ତୁଇ ପଲେଇ ଆ ବୋଇଲେ ମୋର୍ ନନାକେ ଆନିକରି ଏକ୍ସଟ୍ରା ଘର୍ ଗୁଟେ ଦେଇଛୁଁ, ଜମିନ୍ ଅଧା ଏକର ଦେଇଛୁଁ, ତାକର ଖାଇବାର ପିଇବାର, ମାଖନ୍ ଘସନ୍, ପିନ୍ଧନ୍ ପଟନ୍ ସବୁ ଆମେ ବୁଝସୁଁ, ଆର୍ ମୋର୍ ନନାକେ ଆମେ ରଖିଛୁଁ। ଛୁଆ ପୁତା ହେବେ ନନା। ହଏ, ଛୁଆ ପୁତା ହେବେ ଗେ ହୋ, ମାମୁଁ ମରଲେ ଆରୁ ଛୁଆ ପୁତା। ଠିକ୍ କହେଲ, ଠିକ୍ କହେଲ। ଆରେ, ମୁଇଁ ଅନୁମାନିଆ ମାରି ଦଉଥିଲି। ହଏ। ଯେ ସଜନୀ। ହଏ ଗୋ, ମାଇ ଭଜା ନାଇଁ ଚଲେ ବୋଲଛ? ନାଇଁ ଚଲେ, ନାଇଁ ଚଲେ। ଆରେ ବିନ୍ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। କାଇଚେ ବର୍ଷା, କାଇଚେ ଗିନି। ଯେ ସଜନୀ, ଇଆଡ଼େ ଆମର ପାର୍ଟି ମାନେ ଅଛନ୍ ବହୁତ ବେଲୁ। ହଏ, ହଏ। କାହେ ଜାଣିଛ, ତମେ ଯଦି ନାଇଁ ଯିବ ବୋଇଲେ ଆଜି। ହଁ, କାଁ କରବ? ମରା, ଆରେ ଖାଇଦେମି ହେତକେ ଜାନୁଥିବୁ। ଇଏ ମା ଗୋ। ସାଙ୍ଗ। ଏନ୍ତା। ଠିକ୍ ଅଛେ, ଠିକ୍ ଅଛେ। ଦୁତି ଗୋ, କାହିଁ ଜାଣିଛ? କାଇଁ ନା? ତୁମେ ଯେ ରାଧାର ପରିକା ନାଇଁ ଯିବ। ହଁ। କେନ୍ତା କମେଇ ଆଣିଛ? କେନ୍ତା କରବ? କେନ୍ତା କରବି ନି ସଜନୀ? ହଁ। ଆରେ ଭଲ୍ ଯଦି ପାଉଛୁ, ମାଟ ଭଲ୍ ପାଉଥିବୁ। ଭଲ୍ ଯଦି ପାଉଛୁ, ମାଟ ଭଲ୍ ପାଉଥିବୁ। ମୋର କସମ ଖାଇଛୁ, ତୋର ଧୋକା ନାଇଁ ଦେବୁ ରେ। ମରା, ଆରେ ମରା, ଖାଇଦେବି ହେକେ ଜାଣିଥିବୁ। ମରା, ଆରେ ମରା, ଖାଇଦେବି ହେକେ ଜାଣିଥିବୁ। ଦୁଦିନିଆ ପ୍ରୀତି କରି ଭୁଲି ନାଇଁ ମତେ ଯିବୁ। ଦୁଦିନିଆ ପ୍ରୀତି କରି ଭୁଲି ମତେ ନାଇଁ ଯିବୁ। ଇ ମୋର୍ ଜୀବନ୍ତୀ ସପନ୍ତୀ ଅଛୁ ରେ ରହିଥିବୁ ମରା। ଆରେ ମରା, ଖାଇଦେଲେ ହେକେ ଜାଣିଥିବୁ। ମରା, ଆରେ ମରା, ଖାଇଦେଲେ ହେକେ ଜାଣୁଥିବୁ। ସଜନୀ, ଇ ମୋର୍ ଦାଦା ନି କାଁ, ହେତ୍କି ବେଲୁ ମହରା ଖ, ମହରା ଖ ବୋଲଛନ୍। ଏ ମା ଗୋ, ହେଟା ଭାଗ ସବୁ ଉଠାବାର ବିଚାର କରଛନ୍ ହେମାନେ। କିଏ? ତମକୁ ମହରା। ମୋର୍ ଦାଦା, ମୋର୍ ଦାଦା କହୁଛନ୍, ଆରେ ଦୁଇ ଦିନିଆ ପ୍ରୀତି କରି ଭୁଲି ନାଇଁ ମତେ ଯିବୁ। ଇ ମୋର୍ ସପନ ଥି ଅଛୁ ରେ, ସଦା ରହିଥିବୁ ମରା, ଆରେ ମରା, ଖାଇଦେ ରେ ହେକେ ଜାନୁଥିବୁ। ଆରେ ମରା, ଆରେ ମରା, ଖାଇଦେ ରେ ହେକେ ଜାନୁଥିବୁ। ଆରେ ମରା, ହାୟ ହାୟ ମରା, ଖାଇଦେ ରେ ହେକେ ଜାନୁଥିବୁ। ହଇ କି ସଜନୀ, ତୁମେ କେନ୍ କଥାକେ ନେଇ ଯା ବୋଲଛ? କାଣା ସାଙ୍ଗ ବୋଲଛ କା? ସାଙ୍ଗ ବୋଲ। ସାଙ୍ଗ ନି ବୋଲବ। କାଁ ବୋଲବି? ଦାଦା ବୋଲ, ଦେଢ଼ସୁର ବୋଲବ। ନି ଗୋ, ମା ଗୋ। ଏ ମା, ଘଇତା ବୋଲବୁ। ଆର୍ ଆମର ସେମାନେ ଯେ ଛେଲ୍ ଚରେଇ ଯିବେ। ଯେ ସଜନୀ, ତୁମେ ରାଧାପୁରକେ ନେଇ ଯା ବୋଲଛ? ହଏ, ହଏ। ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି ଗୋ ବାଜି ଗଲା ଗିନି। ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି ଗୋରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୂତୀ ଯିବ ରାଧାପୁର, ବାପିର ଥି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୂତୀ ଯିବ ରାଧାପୁର, ବାପିର ଥି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନାର ପାନି, ମୋର ଦୂତୀ ନନି ଗୋରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି, ମୋର ଦୂତୀ ନନି ଗୋରିଆର ଉପରେ ବାଜି ଗଲା ଗିନି। ସଜନୀ, ରାଧାପୁରକେ ନାଇଁ ଯା ବୋଲଛ? ଆରେ ଯୁଗେ ଯୁଗେ ତିରି ପୁରୁଷ ଆମେ ନେଇ ଅବତାର। ଆରେ କେନ୍ତା କରି ଭୁଲି ପାରମି? କର ଘା ବିଚାର, ଦୂତୀ କର ଗୋ ବିଚାର। ଆମେ ତ ଯୁଗ ଯୁଗ ଅବତାର ନେଇକରି ଜନ୍ମ ହେଇଛୁଁ, ମୁଇଁ କେନ୍ତା କରି ଭୁଲି ପାରମି କହ? ଆଗ ତ୍ରେତୟାରେ ବର ଦେଇଥିଲି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ବଏଲେ? ତମେ ଦ୍ୱାପର ଯୁଗେ କାଣା ହେଇଥିଲ? ମୁଇଁ କାଣା ଗୋ ବା? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଇଟା ତ୍ରେତୟା ଯୁଗର କଥା। ଆଗ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆଗ ଇଟା ହଉଛେ। କିଏ କିଏ ଆଇଛ? ସଜନୀ, ଏକଲା ଆଇଛ, ସାଙ୍ଗ ଦେବ କେଁ? ନାଇଁ ଗୋ, କିଏ କିଏ ଆଇଛ ବଲସି। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ଏ ଯେ ସ୍ୱାମୀ ବୁଝନ୍, ହେଟା ତ୍ରେତୟା ଯୁଗର କଥା। ତ୍ରେତୟା ଯୁଗେ ଯେତେବେଳେ ରାମଚନ୍ଦ୍ର ଅଶ୍ୱମେଧ ଯଜ୍ଞ କଲେ, ସେଇ ସମୟ ରାମଚନ୍ଦ୍ରଙ୍କ ପାଖେ ସୀତା ନାଇଁ ଥାଇ। ହଏ, ହଏ। ତେଣୁକରି ସଜନୀ ସୁବର୍ଣ୍ଣ ଆନଲେ, ସୁବର୍ଣ୍ଣ ପିତୁଳା ନିର୍ମାଣ କଲେ, ଆର୍ ରାମଚନ୍ଦ୍ର ସେଇ ସୁବର୍ଣ୍ଣ ସୀତାକେ ବିହା ହେଇକରି ସେ ଅଶ୍ୱମେଧ ଯଜ୍ଞ ଶେଷ କରିଛନ୍। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ରାଧାକୃଷ୍ଣଙ୍କର ସେବା କରବ ବୋଲି। ବୋଲେ ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ହେ, ହେ, ମୁଇଁ ଯେ ସତେ ସବୁଦିନ ଲାଗି ଆମେ ଦୁଇ ଲୋକ ପତି ପତ୍ନୀ ମିଲିକରି I love you ବୋଲି। ଛି, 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 ଛି। ଇ ମାଝି ହାଫ ମାଇଣ୍ଡ ହେଲାନ। ଗୁଡ଼ାଖୁ କରସନ୍ ଦୂତୀ ଯେ 1 କିଲୋମିଟର ଦୂତୀ ଆଉଛେ ବୋଲବ। ବା ଗୋ ମା, ଭକ୍ କରୁଥିବା। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞକୁ ନାହିଁ କନ୍ୟା ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଜ୍ଞ କଲା ନାହିଁ କନ୍ୟା ବର। ଗୀତେ ଲେଖେ ଭାଗବତ ଜାନି, ମୋର ଦୂତୀ ନନି କରିଆ ରୂପରେ ବାଜି ଗଲା ଗିନି। ଆର୍ ଗୁଟେ କଥା, ଆର୍ ଗୁଟେ କଥା, ଆର୍ ପ୍ରେମ ପିରତି ନାଇଁ ମାନେ କିଛି ଯେ ଫୁଲମତି, କାଏଁ ଧନୀ କାଏଁ ଗରିବ ଜାତି। ଆର୍ ଧକ୍ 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 ଧଡ଼କୁଥିସି ଛାତି ରେ ଫୁଲମତି, କାଏଁ ଦିନ କାଏଁ ଅନ୍ଧା ରାତି। ଧକ୍ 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 ଧଡ଼କୁଥିସି ଛାତି ରେ ଫୁଲମତି, କାଏଁ ଦିନ କାଏଁ ଅନ୍ଧା ରାତି। ହ୍ୟାଲୋ, ହ୍ୟାଲୋ, ମୁଇଁ ଫୋନ ପେ କରମି। କାଁ କହତ? ଲାଲ ମନ୍ଦାର, ଲାଲ ମନ୍ଦାର, ଶ୍ରୀକାନ୍ତ ଆଜେ, ଶ୍ରୀକାନ୍ତ। ଲାଲ ମନ୍ଦାର, ମୁଇଁ ଫୋନ ପେ କରମି 500 ଟଙ୍କା, ହେଲା? Right. Right. I love you. କରିଦିଅ, କରିଦିଅ, 500 ଟଙ୍କା କରିଦିଅ। ହଁ ଦା। ଭାଇ, ଲାଲ ମନ୍ଦାର, ଫୋନ ପେ 500 ଟଙ୍କା ଦାସ କର। ଠିକ ଅଛେ ଦାଦା। ହଁ, ଚଲ। ଚଲବା, କିଛି ନି। ଦାଦା, ସେ କେନର ଅଛେ? ଆଗୋ ଦାଦା, କେନର ଅଛେ? ଆଦେ ଦେଖ ତ, ଲାଗିଛେ କାଁ ଯେ କେନର? ନାଇଁ ଲାଗି, ଅଲଗାଇ ଦେଇଛେ ଗୋ। ଯେ ସଜନୀ। ଠିକ ଅଛେ, ଠିକ ଅଛେ। ହଁ। ଦୂତୀ ଗୋ, ତୁମେ ଘାଏର ଧାର ପରକେ ଯାତ ବୋଲେ ଭଲ ହେତା। ହଏ ଗୋ ବା, ଦେଖୁଛ, ସଂସାରର ରୀତି ଗୀତି, ବୁଢ଼ା ବୁଢ଼ୀ ଲୋକ ବୟସ ଗଲାନ। ହେନ୍ତା କେଁ? ହଏ। ଯେ ବୁଢ଼ା ବୁଢ଼ୀ ହେଲେ ବି କାଁ ହେଲା ଗୋ ସଜନୀ, ମୋର କଥା ମାନିକରି ଘାଏ ଘର ଯାତ ବୋଲେ ଭଲ ହେତା। ନା ଗୋ, ସତେ ଏନ୍ତା ଯାଇଛ? ହଁ, ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା ବେ? ବୋଇଲେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ ଭଲ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହେତ ଯେ, ହେ ଟାର୍ଗେଟ ନର ଛୁଆ କୃଷ୍ଣଟି ଆଇଥିଲା ରେ, ଅଖିଲିଆ କରି ଆମର ଯାତ୍ରା ପଡ଼ିଆକେ। ଭଲ ଭଲ କଥା, ଅଇନ ଅଇନ କଥା କହୁଛେ ବଲତେ, ବନ୍ଧ ଘାଟ, ଚୁଲମୁଡ଼ା, ନଦ ଘାଟ, କଥା ପକାତେ ନା ଗୋ ମା। ଆଇଁ, ଆଇଁ। ଆଗା ମାମୁ, ଆରେ ଉଲ୍ଟା କହୁଛେ ମୋର ମାଇ ଲାଗି ମରିଯିବି, ହଜିଯିବି, ବିଷ ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଆମର ଇ ନରମୁଷ ମାନେ ଟାର୍ଗେଟ ଡନ୍ ଦେଖିକିରି କାଣା ଶିକ୍ଷା ଲାଭ ପାଏବେ? ନା ଗୋ ମାଷ୍ଟର, କାଣା ଶିକ୍ଷା ଲାଭ ପାଏବେ କହ? ଯେ ସଜନୀ, ତାହେଲେ ତୁମେ କାଣା ପଚରାବା ଲାଗି ଚାହୁଁଛ? କଥାଟେ ପଚରାମି, ଯଦି କୃଷ୍ଣଚନ୍ଦ୍ର ଭଗବାନ। ହଁ, ହଁ। ହଁ। ଆଗା ମାମୁ। ପଚରା। ଆଗ ବଂଶୀଧର ଚିତ ଚୋରା, ହେ ନଟ ଖୁଟିଆ ମୋହନ। ଆର୍ ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏ ବଂଶୀଧର ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ବଂଶୀଧର ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏଇ କଥାଟା କହିଦିଅ, ଏଇ କଥାଟା କହିଦିଅ, ଏଇ କଥାଟା କହିଦିଅ। ଆରେ କଥାଟା କହିଦିଅ ଶୁଣିବେ ହେ ସନ୍ତ ଜନ। ଆରେ କଥାଟା କହିଦିଅ ଶୁଣିବେ ହେ ସନ୍ତ ଜନ। ବଂଶୀଧର ଚିତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ମାମୁ ଗୋ, ଓ ଭାଞ୍ଜି। ଇ କୃଷ୍ଣଚନ୍ଦ୍ର ଭଗବାନ ହେ ରାଧା ଲାଗି ହେନ୍ତା ହଉଛନ୍, ରାଧା ନିକେ ବଟଉଛନ୍ ନାଇଁ? ହଁ ଗୋ। କାଥି ଲାଗି କହୁଛେ ଜାନିଛ ତ? ମାମୁ ଗୋ, ଇ ବୃନ୍ଦାବନ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ଓ ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣରେ ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ଓ ସୁନା ଗୋ ଗୋପେ ଥିଲେ ବେନି ରାଜା। ଆରେ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ମାମୁ, ଆରେ ଇ କଥାଟା କହିଦିଅ, ମାଟିଆ ମୋହନ। ମାମୁ! ହଁ ଜି। ଆମର ଗାଁ ମାର ସମସ୍ତେ, ତୁମେ ମାନେ ସମସ୍ତେ ଜାନିଛନ୍। ହଏ ଗୋ। ଯେତେ ବି ଅଛନ୍ ଆମର ସମସ୍ତେ ଜାନିଛନ୍ ଗାଁ ମାରେ। ହଁ ବୁତା। ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। ହଏ ଗୋ। ନି କାଁ? ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। ଗୁଟେ ପଞ୍ଚାୟତରେ ଦୁଇଟା ସରପଞ୍ଚ ରହେସନ୍। ଦୁଇଟା ସରପଞ୍ଚ କେନ୍ତା କରି? ଆଗ ଉଲକିଟେ ହଉଛେ। ଆଗ କିଏ କିଏ ଆଇଛ? ବୋଲାଲେ ଗାଁ। ଗୁଟେ ପଞ୍ଚାୟତରେ, ହଁ, ଗୁଟେ ସରପଞ୍ଚ ରହେସନ୍। ଗୁଟେ ରାଜ୍ୟରେ ଗୁଟେ ରଜା ରହେସି। ହଏ ଗୋ। ହେଲେ କେନ୍ କାରଣ ଲାଗି ଗୁଟେ ରାଜ୍ୟରେ ଦୁଇଟା ରଜା ରହିଲେ, କାହିଁ ଲାଗି? କାରଣଟା କାଣା? ବୋଇଲେ ତୁମର କହବା ମାନେ ଗୋପପୁରେ ଦୁଇଟା ରଜା କାଏଁ ଲାଗି ରହିଲେ ବୁଝଛ? କେନ୍ଥି ଲାଗି ରହିଲେ? ଯେ ସଜନୀ, ମୋର ଦାଦା ଫୋନ ପେ କରିଛନ୍ ହେତୁ ଲାଗି। ଏ ମା। ଗୁଟେ ନ ରଜା। ଆର୍ ଗୁଟେ କଥା, ଯଦି ତୁମେ କହିଦେଲେ ରାଧାପୁର କେ ଯିବ ତ? କହିଦେଲେ ଯିମି, ଆର୍ ନାଇଁ ଯାଇପାରେ ତୁମର ଠାନେ ରହେମି। ସତେ କେଁ? ଛି, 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 ମୋ ଠାନୁ ରହେବାର ବ୍ୟବସ୍ଥା ନି କର। କାହିଁ ବୁଢ଼ୀ ମାଝି, କାହିଁ ଠେଙ୍ଗୁଆ ପିଲା, କାହିଁ 80 ବର୍ଷେ, କାହିଁ 8 ବର୍ଷିଆ ଦେଖ ତ। ମୁଇଁ ଜାନିଛେଁ ଗୋ, ମୁଇଁ ଜାନିଛେଁ। ମତେ ବେଲେ ତୁଇ କରସୁ, ଆର୍ ରାଧା କେ ବେଲେ ଆମା ମାମା, ମାମା, ମାମା। ଯେ ସଜନୀ, ଗୁଟେ ନଜର ଯେନ୍ ଦେଖୁଛୁ ମତେ, ଆଜ୍ କାଣା ହେଇଛେ ଗାଲେ ତତେ। ଆମର ବଙ୍ଗଲା ପାନ, ତତେ ବୁଲେ ନାତି ସତ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛ, ତୁମର ମୁକୁଲା ବାଲେ ଯେନ୍ ଖୁଚିଛ ମଲି। ନଜର କରି କରି କହୁଛ। ଯଦି ବୁଢ଼ା ବୁଢ଼ୀ ହେଲେ ବି ତାଙ୍କର ଢାଚି ଅଛେ। ହଁ ଗୋ, ମୁଇଁ ବୁଢ଼ା ହେମି ବେଲି ମେରେ ମନଟା ବି ବୁଢ଼ା ବୁଢ଼ୀ। ଗୋ, ତୁମର ମନଟା ବୁଢ଼ା ନୁହେଁ ସେ। ମୁଇଁ ବୁଢ଼ୀ ଯେ ଆମର ମନ। ହଏ, ହଏ। ଲାଲ ମନ୍ଦାର ଆଜି ଅଲଗା ଦିଶୁଛ ସତ। ମୁକୁଲା ବାଲେ ଯେନ୍ ଖୁଚିଛ ମଲି। ଏ ମା। Love you, ଦାଦା, ଲଭ୍ you. ତ ସଖା, ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଜ୍ କାଣା ହେଇଛେ ଗା ତତେ। ଗୁଟେ ନଜରେ ଯେନ୍ ଦେଖୁଛୁ ମତେ, ଆଜ୍ କାଣା ହେଇଛେ ଗା ତତେ। ଆମର ବଙ୍ଗଲା ପାନ, ତତେ ବୁଲେ ନାତି ସତ ଧନ। ଲାଲ ମନ୍ଦାର ଆଜି ଅଲଗା ଦିଶୁଛ, ତୁମର ମୁକୁଲା ବାଲେ ଖୁଚିଛ ମଲି। ଲାଲ ମନ୍ଦାର ଆଜି ଅଲଗା ଦିଶୁଛ, ତୁମର ମୁକୁଲା ବାଲେ ଖୁଚିଛ ମଲି। ଆରେ ଲାଲ ମନ୍ଦାର ଆଜି ଅଲଗା ଦିଶୁଛ, ତୁମର ମୁକୁଲା ବାଲେ ଯେ ଖୁଚିଛ ମଲି। ସଜନୀ, ଦାଦା ମାମୁକୁ ମୁଇଁ ସରି ମାଗମି। ହଏ, ହଏ, ହଏ। ଟିକେ ସବୁ ଲାଇନ କେ ଟିକେ ପଦେ ପଦେ ଯାଇକରି ଯିମା। ଆଗା ବାବୁ। ଫେନ୍ ହେବା ତାଲ, ଏନ୍ଜୟ। ଆଗା, ଚଟନି କେ ଚାଟି ଚାଟି। ଯେ ସଜନୀ, ଆମେ କେନ୍ ଉପଲକ୍ଷେ ଆଇଛୁ? କେନ୍ ଉପଲକ୍ଷେ ବାବା? ନାଗବାଚାଙ୍କର, ହଏ, ସେଇ ଭଗବାନଙ୍କର ଉପଲକ୍ଷେ ଆମେ, ହଏ, ହଏ, ହଏ। ତାଙ୍କର ପୂଜା ଉପଲକ୍ଷେ ଆଇଛୁ। ତାଙ୍କର ପୂଜା ଉପଲକ୍ଷେ। ତ ଆମର କମିଟି ଆଜ୍ଞା ମାନେ ଗୁଟେ ପ୍ରଶ୍ନ ଆଇଛେ ଏବଂ ଗୁଟେ ପ୍ରଶ୍ନ ପଚାରିଛନ୍ ଯେ ନାଗ ଜନ୍ମ କଥା ଟିକେ କହେବ ବୋଲିକରି। ହଏ ବାବା। ତ କେନ୍ ନାଗ ପୂଜା କରୁଛନ୍ ଆର୍ କାଏଁ ଲାଗି ନାଗ ବାଚା ଏହି କଲି ଯୁଗରେ ପୂଜା କଲେ? ମାନୁଛନ୍। ସଜନୀ, ଆଗ ଶୁଣ ଶୁଣ ଦୂତୀ କାଗ ଦେଇ କରି ମନ, ଆଗ ଦେଇ କରି ମନ। ଏକ ଦିନେ ପାର୍ବତୀ ଗୋ ବିଚାରିଲେ ମନ। ଆଗ ଶୁଣ ଶୁଣ ଦୂତୀ କାଗ ଦେଇ କରି ମନ, ଆହା ଦେଇ କରି ମନ। ଏକ ଦିନେ ମା ପାର୍ବତୀ ଗୋ ବିଚାରିଲେ ମନ। ଏ ଦକ୍ଷ ପ୍ରଜାପତି ଦୂତୀ ଗୋ ଯଜ୍ଞ କରି ଗଲେ, ଆହା ଯଜ୍ଞ କରିଥିଲେ। ଶିବଙ୍କୁ ଯେ ନିମନ୍ତ୍ରଣ କରିଲେ। ସଜନୀ, ଦିନେ ଦକ୍ଷ ପ୍ରଜାପତି ଯଜ୍ଞ କଲେ। ଯେତେବେଳେ ଯଜ୍ଞ କଲେ, ସମସ୍ତଙ୍କୁ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଦେବ ଦାନବ ମାନବ ସମସ୍ତଙ୍କୁ ଡାକିଲେ। ଆଚ୍ଛା, ଆଚ୍ଛା। ହେଲେ ଜଣେ କେ ନି ଡାକେ। କାକେ? ଯେ କି ମୃତ୍ୟୁଞ୍ଜୟ, ଯେ କି ମୃତ୍ୟୁକେ ଜିଣି କରି ଯେ ଅଛେ, ସେ ହଉଛନ୍ ଶଙ୍କର ଭଗବାନ। କାଣା ବିଚାର କଲେ? କାଣା? ଛି, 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 ଦେଖ ତ, ଖାର ପଟପଟ ହେଇଥିବା, ଚଉଡ଼ା ଗୁଟେ ପିନ୍ଧିଥିବା, ଏଡ଼େ ଏଡ଼େ ମୁଡ଼ ବୁଲେଇଥିବା, ସାମ ମେଲା ମେଲା, ମୁଡ଼ା ମୁଡ଼ା, ମୁଡ଼ା ମୁଡ଼ା ବେକେ ବାନ୍ଧିଥିବା, ହେତାକେ ଡାକଲେ ଇ ମୋର ସଭା ମଣ୍ଡଳୀରେ ମୋର ଇଜ୍ଜତ ଯିବା ବୋଇଲେ। ତେଣୁକରି ଯେତେବେଳେ ନିମନ୍ତ୍ରଣ ନାଇଁ କଲେ, ନାରଦ ଯାଇକି, ନାରଦ ତ ନଟ ଖୁଟିଆ, ନାରଦ ଯାଇକିରି କହିଦେଲେ ପାର୍ବତୀକେ, କାଣା କହେବ, ତମର ବୁଆ ଯେଡ଼େ ଯଜ୍ଞ କରୁଛେ ଯେ, ତମକୁ ନି ଡାକେ କାଁ ବୋଇଲେ? ମୁଇଁ ଇଟା ଯାଉଛେଁ ଇଟା ବୋଲଛନ୍ ନାରଦ। ଏଁ? ଯେତେବେଳେ ହେନ୍ତା ବେଲେ ମାହେଜିର ଜୀବନ ରହେସି କାଁ? ନାଇଁ ରହେ। ଯଦି ନିଜର ମା ଘରେ ଯାତ୍ରାଟେ ହଉଥିବା ବେଲେ, ମାହେଜି 2 ମାସରୁ ଆଗ କାରବା। ଦେଖ, ଆମର ହେନା ଯାତ୍ରାଟେ ହେବା। ମା, ସେ ଥର ଯେନ୍ ଶାଢ଼ୀ ପିନ୍ଧିଥିଲ, ହେ ଗୁଟେ ଶାଢ଼ୀକେ ପିନ୍ଧିକି ଯାଉଥିମି ନା? ହଁ। ନାଇଁ କହନ, ଇଥର ଗୁଟେ ବଡ଼ ଶାଢ଼ୀ ଗୁଟେ ଦେବ, ଘିନି ଦେବ ଯେ, ମୁଇଁ ଯିମି ଗୋ ବୋଲିକିରି କେତେ ଦିନ ମାହେଜି ଲକ୍ଷ କରୁଥିବା। ତ ସଖା, ସେଟା ହଉଛେ ଦକ୍ଷ ପ୍ରଜାପତି ଯଜ୍ଞ କରୁଥିଲା ବେଲେ ମାହେଜିର ଜୀବନ ସହବା କାଁ? ନାଇଁ ପାରେ ସହି। ପାର୍ବତୀ କାଣା ଭାବଲେ? କାଣା? ହେ ପ୍ରଭୁ, ଆମକୁ ନିମନ୍ତ୍ରଣ ନାଇଁ କରି ଯେ କାଁ ହେଲା? ଭୁଲେ ଭୁଲେ ଆମକୁ ପାସରି ବି ଦେଇଥିବେ ମୋର ବାପା। ଆମେ ଯୋଉ ଯିମା ବୋଇଲେ। ଶିବ କାଁ ବୋଇଲେ? ଯେନକେ ନିମନ୍ତ୍ରଣ ନାଇଁ ଥିବା, ସେନକେ ଯିବାଟା ମହାପାପ ଏବଂ ଲଜ୍ଜାକର କଥା। ଯଦି ତମକୁ ବିହା କାର୍ଡଟା ନେଇ ଦେଇଥିବ ଆର୍ ଯଦି ପରର ସାଙ୍ଗେ ଯଦି ଭୁଜି ଖାଇଛ ବୋଇଲେ କେନ୍ତା ଲାଗ୍ସି? ମୁଡ ଗାଜି ଦେଇଥିବ ଆର୍ ପରେ ପରେ ଚେପେ ଦବ। ଆଜିକାଲି ନି ନ। ହଁ। ତମେ ତ ବିହା ଘର ଯାଇଛ, ତମେ ମୋର ସାଙ୍ଗ ବୋଲିକିରି ମତେ ଧରିକି ଯାଇଛ। ହଁ। ମୁଇଁ ହେନେ ମାର ହେମି ସେନେ ଭୁଜି ଖାଉ ଖଲି ଫିକୁଲୁ। ରାଇଟ। ହେଲେ ତମେ ବିହା ଘର ଯାଇଛ, ତମେ ମାର ନି ହୋ। କେନ୍ତାର ମାର ହେବୁ? 10 ଟଙ୍କିଆ ଲୋକ ସିନା ମାର ହେବା। ତ ସଖା, ହଁ। ତେ ସେନ୍ତା କଥା ଶିବ କହିଲେ ଯେ ବିଲକୁଲ ନାଇଁ ଯା ବୋଇଲେ। ହେତକେ ପାର୍ବତୀ କାଣା କଲେ? ହଁ। ଆଗ ପାର୍ବତୀ ଗୋ ନାରଦଙ୍କ ସଙ୍ଗ ଯେ ଆସିଲେ, ନାରଦ ଗଣ ଆସିଲେ, ଦକ୍ଷ ପ୍ରଜାପତି ରୂପେ ଆସିଣ ମିଳିଲେ। ଦକ୍ଷ ପ୍ରଜାପତି ଦେଖି ଗୋ କଟୁ କଥା ମାନ, ଦୂତୀ ଗୋ କଟୁ କଥା ମାନ। ଏ ପାର୍ବତୀଙ୍କୁ କହିଲେ, ଆଗୋ ଦୂତୀ ଶୁଣ। ସଖା, ଯେତେକେ ଦକ୍ଷ ପ୍ରଜାପତି ଯଜ୍ଞ କଲେ, ସେଇ ନାରଦଙ୍କ ସଙ୍ଗେ ଶିବ ପଠେଇଦେଲେ ପାର୍ବତୀକେ। ଯେତେକେ ପାର୍ବତୀ ଆସିଲେ, ଦେଖିଦେଲେ ଦକ୍ଷ ପ୍ରଜାପତି, ଆରେ, ମୁଇଁ ତାକେ ତ ନିମନ୍ତ୍ରଣ ନାଇଁ କରି, କେନ୍ତା କରି ପଲେଇ ଆସଲା ବୋଇଲେ। ବେଶ, ବେଶ। ସେନେ ଏନ୍ତା କଥା କହିଲେ ଯେ ପାର୍ବତୀକେ। କହିଲେ ଯେ। ଏଁ? ହଁ। ପାର୍ବତୀ କାଣା କଲେ? କାଣା କଲେ? ଆଗ ତାଙ୍କ ଦେହ ଦୂତୀ ସେଇ କୁଣ୍ଡରେ ଝାସିଣ, ସେହି କୁଣ୍ଡରେ ଝାସିଣ। ଏତେ ଯାକରେ ଜୀବନ ଆଗ ପ୍ରାଣ ଧନ। ତ ସଖା, ପାର୍ବତୀ ସହି ନି ପାରିଲେ, ଶହ ଶହ ରଜା, ଶହ ଶହ ଦେବଗଣ, ମାନବଗଣ ସମୟ ବସିଛନ୍। ବେଶ, ବେଶ। ଏଇ ଜାଗାରେ ଯଦି ନିଜର ଝିକେ ଯଦି ନିଜର ବା କଟୁ କଥା କହେଲା ବେଲେ ନିଜର ଝି ସହି ପାରବା? କେଭେ ନି ପାରେ। ସେଟା ଫେର୍ ନିଜର ପତିକେ। ହଏ, ହଁ। ନିଜର ପତିକେ, ତୋର ମନେ ତୁଇ ବିହା ହେଲୁ? ବିହା ହେଲୁ। ତୁଇ ମୁଇଁ ଯେନ୍ଟା କହୁଥିଲି ସେଟା ନି ବିହା ହେଇକରି ତୁଇ ତୋର ମନେ ବିହା ହେଲୁ। ବିହା ହେଇଛୁ। ଗୁଟେ ଖାରୁଆ ବାବା, ଗୁଟେ ତାର ଘର ଦୁଆର କିଛି ନି ନ, ସେ ଯାଇକିରି ମଶାନ କୁଦରିରେ ରହୁଛେ, ଜଟ ହେଇଛେ, ସାମ ମୁଡ଼ା ମୁଡ଼ା, ମୁଡ ମୁଡ଼ା ମୁଡ଼ା ଉଲେଛେ, ତାହାକେ ଫେର୍ ମୁଇଁ ଏଡ଼କି ସଭାକେ ଡାକମି ବୋଲେ, ମନୁ ଲଜ୍ଜକର କିଏ ହେବା ବୋଇଲେ। ବେଶ ବେ। ପାର୍ବତୀ ସହି ନି ପାରିଲେ, ହଁ। ଯେଉଁ ଅଗ୍ନିରେ ଯେନ୍ ଯଜ୍ଞ କରୁଥିଲେ, ସେ ଅଗ୍ନିରେ ଝାସ ଦେଇକିରି ମରିଗଲେ। ଆଚ୍ଛା, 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 ଆଚ୍ଛା। ତ ସଖା, ହଁ। ଏହି ସମୟରେ ନାରଦ ବାର୍ତ୍ତା ଦେଇଦେଲେ ଶିବଙ୍କୁ। ହଏ, ହଏ। ଯେତେବେଳେ କି ଶିବ ତ ଅନ୍ତର୍ଯ୍ୟାମୀ ପୁରୁଷ ମଧ୍ୟ, ହଏ, ହଏ। ଯେତେବେଳେ କି ତାଙ୍କର ଶରଣ ବଳେ ଜାନଲେ, ହଁ, ହଁ। ତପସ୍ୟା ବଳେ ଯେତେବେଳେ କି ଜାନଲେ, ପାର୍ବତୀ ଝାସ ଦେଲେ ବୋଲିକରି, ହଏ, ହଏ। ଆଗ ଧୀରେ ଧୀରେ ଶିବ ତୁଙ୍ଗ କରିଲେ ଗମନ, ଦୂତୀ କରିଲେ ଗମନ। ଏ ଦକ୍ଷପୁରେ ପ୍ରବେଶ ହେଲେ ପ୍ରାଣ ଧନ। ଦକ୍ଷ ପ୍ରଜାପତି, ଏ ଦକ୍ଷଙ୍କର ପତ୍ନୀ ସତକ ସେହି ଆସିଥିଲେ। ଆଗ ଆସି ଯେ ମିଳିଲେ, ଶିବଙ୍କୁ ଆଳତି ଦେଇ ସେ ରଖିଲେ। ସଜନୀ, ଯେତେବେଳେ ଦକ୍ଷ ପ୍ରଜାପତିଙ୍କର ପୁରକେ ପହଞ୍ଚି ଗଲେ ଶିବ, ତାଙ୍କର ଶାଶ ଆଳତି ଧରି ଯେତେବେଳେ ବନେଇ ଆସିଲା ବେଲକେ, ଏଟା ତ ରାଗ ହେଇକରି ଯାଉଛନ୍ ଶିବ। ସେଇ ସମୟରେ କାଣା ହେଇଛେ? ସଜନୀ, ଇଥୁର ପଏଣ୍ଟଟେ ଇନେ ରଖମା, ଆର୍ ଟିକେ ଆଗକେ ଫେନ୍ ପଲାବାକେ ପଡବା। ତ ସଜନୀ, ଆଗ ସେଉ ଜାଗାରେ ଗୋ ଶିବ ଲିଙ୍ଗ ଯେ ସ୍ଥାପିନ, ଏହି ଲିଙ୍ଗ ଯେ ସ୍ଥାପିନ, ଏହି ଲିଙ୍ଗକୁ ପୂଜା କର ହେ ବଇନ। ତ ସଖା, ଯେତେବେଳେ ଦକ୍ଷ ପ୍ରଜାପତିଙ୍କର ପତ୍ନୀ ଯେତେବେଳେ ଆଲତି ଧରିକି ବନ୍ଧା ହେଲା, "ଇ ମୋର ଲିଙ୍ଗକେ ପୂଜା କର ଗୋ, ମତେ ପୂଜା ନି କର, ମତେ ଆଲତି ନି ବନ୍ଧା" ବୋଲି ସେନେ ଲିଙ୍ଗ ଯେତେବେଳେ ସ୍ଥାପନ କରିଦେଲେ। କରିଦେଇଛନ୍। ତେଣୁକରି ଏଇ କଳିଯୁଗ ମଧ୍ୟରେ ମଧ୍ୟ ଲିଙ୍ଗ ପୂଜା ସ୍ଥାପନ ହଉଛେ। ଶିବ ମୂର୍ତ୍ତି ଦେଖଲନ କା? ନାଇଁ, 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 ନାଇଁ। ନାଇଁ ଦେଖବା? ନାଇଁ ଦେଖବା। ଆର୍ କାଣା ହେଇଛେ? କାଇଁ ନା? ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ କତ ବାହାରିଲେ। ହାୟ, ହାୟ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଚ୍ଛା, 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 ଆଚ୍ଛା। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ହେ ସୁଜନ, ଶୁଣ ଦେଇ କରି ମନ। ଦୂତୀ ଗୋ, ଯେତେବେଳେ କି ସମୁଦ୍ର ମନ୍ଥନ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା, ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ଦେଲେ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ, ଆଚ୍ଛା। ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ, ସେଇ ଚନ୍ଦ୍ର ଶିବଙ୍କର ମସ୍ତକେ ଧାରଣ କଲେ। ଆଚ୍ଛା। ଏବଂ ପାଞ୍ଚ ନମ୍ବରରେ ସୁବର୍ଣ୍ଣ ବାହାରିଲା, ସୁନା, ସେଇ ସୁନାଙ୍କୁ ବରୁଣଙ୍କୁ ଦେଇଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେ ସମୁଦ୍ର ମନ୍ଥନ ବାହାରିତେ ଯାଉଥା, ସବୁ ଦେବଗଣ ମାନେ ନେଇତେ ଯାଉଥନ୍। ଭାଗ ନେଇତେ ଯାଉଥନ୍। ହେଲେ କାହାକେ ନେଇ ଦଉଥନ୍? କାହାକେ? ଦୂତୀ ଗୋ। ଆଗ ବାସୁକି ସର୍ପକୁ ନେଇ ଗୋ ଦୂତୀ, ଆଗ ସମୁଦ୍ର ମନ୍ଥନ କରିଲେ। ଆଗ ସେଇ ସର୍ପକୁ ଗୋ କିଛି ନ ଦେଇନ। ତାର ପତ୍ନୀ ମନେ ଭାବିଲେ ଗୋ ଦୂତିକା, ପତ୍ନୀ ଯେ ମନେ ଭାବିଲେ। ସଜନୀ, ବାସୁକି ସର୍ପକେ ନେଇକରି ସମୁଦ୍ର ମନ୍ଥନ କରିଥିଲେ କି କାହାକେ ନେଇଥିଲେ? ହଁ, ତାକୁ। ବାସୁକି ସର୍ପ। ହଏ, ହଏ। ସେଇ ବାସୁକି ସର୍ପକେ ଯେତେବେଳେ ନେଇକରି ସମୁଦ୍ର ମନ୍ଥନ କରିଥିଲେ। କରିଥିଲେ। ତ ସଜନୀ। ହଁ। ଆଗୋ ମାମୁଁ, ଦେଖୁଛୁ, ବୋଇଲେ ତାହାକେ ପରା ଭାଗ ନାଇଁ ଦେଲେ। କାଁ କରବୁ ମା? ଆଁ? ହଏ ଗୋ। ହେଟା ତୁଇ ବି ଜାନିଛୁ। ଏ ମା, ହେଟା ମୁଇଁ ବି ଆର୍ ତୁଇ ବି। ମୁଇଁ ଗୋ ଯେ ଯେନ୍ କାମ କରୁ ସବେ ଭାଗ। ସଜନୀ, ଆଁ? ଯେତେକେ ବାସୁକି ସର୍ପକେ କିଛି ନାଇଁ ଦେଲେ, ହଁ। ତେଣୁକରି ବାସୁକି ସର୍ପଙ୍କର ପତ୍ନୀ, ତାର ପତ୍ନୀ ନାଁ ହଉଛେ ମନସା। ମନସା। ସେ ମନସା ଚିନ୍ତା କଲା, ଆରେ ବିଷ୍ଣୁ, ହଁ। ସିଓର ପ୍ରତିଶୋଧ ନେମି ଯେତେବେଲେ ବୋଲିଛନ୍। ହଁ, ହଁ। ସେଇ ସମୟରେ ବାସୁକି ସର୍ପଙ୍କୁ, ହଁ। ବିଷ୍ଣୁ ଆଶୀର୍ବାଦ ବରଦାନ ଦେଲେ। କାଁ ବୋଲି? ଆଗ ଯୁଗେ ଯୁଗେ ମଧ୍ୟ ତୋର ପୂଜା ରହୁ ରେ, ଆହା ମର୍ତ୍ତ୍ୟ ଯୁଗେ ମଧ୍ୟ ତୁଇ। ଆରେ ନୀତି ସୋମବାର ପୂଜା ଯେବୁ। ଆଶୀର୍ବାଦ ତାଙ୍କୁ ଦେଇ ସଜନୀ, ପ୍ରତିଶୋଧ ତାଙ୍କ ରଖି। ତ ସଜନୀ, କାଣା ହେଇଛେ? କାଇଁ ନା? ସେଇ ବାସୁକି ସର୍ପକେ ନେଇକି ଯେତେବେଳେ କି ସମୁଦ୍ର ମନ୍ଥନ କରିଥିଲେ, ସେଇ ମନସା ଦେବୀ ଯେତେବେଳେ କି ପ୍ରତିଶୋଧ ନେବି ବୋଲିକିରି ବିଷ୍ଣୁକେ କହେଲା, ବିଷ୍ଣୁ ସେଇ ବାସୁକି ସର୍ପକେ ଆଶୀର୍ବାଦ ବରଦାନ ଦେଲେ। କାଁ ବୋଲି? ହେ ବାସୁକି ସର୍ପ, ଯୁଗ ଯୁଗାନ୍ତରେ ତୁମର ପୂଜା ହେଉ। ହଉ, ହଉ। ଏବଂ ଘରେ ଘରେ ପୁରେ ପୁରେ ତୁମର ନାମ ଗୁଣ ଯେ ଗାଏବା, କିମ୍ବା ତୁମକୁ ପାଳନ ଯେ କରବା, ସୁଖ ଶାନ୍ତି ଦୟା କ୍ଷମା ସବୁ ତାଙ୍କର ଘରେ ପରିପୂର୍ଣ୍ଣ ରହିବା ବୋଲିକିରି ଆଶୀର୍ବାଦ ବରଦାନ ଦେଲେ। ଆଗ ତେଣୁ କରି କଲି ଯୁଗ ମଧ୍ୟରେ ଗୋ, ଆଗ ନାଗ ବାଚା ନାମେ ତାର। ସଖା, ତେଣୁ କରି କଲି ଯୁଗ ମଧ୍ୟରେ ନାଗ ବାଚା ନାମରେ ପୂଜା ପାଇଲେ। କିଏ? ଆମେ କାହାକେ ପୂଜା କରୁଛୁ? ବାସୁକି ସର୍ପକେ। ସଜନୀ, ଆଗ ତେଣୁ କରି କଲି ଯୁଗ ମଧ୍ୟରେ ଗୋ, ଆଗ ନାଗ ବାଚା ପୁଣ୍ୟ ଜାଣ। ଆଗ ଅତି ପୁଣ୍ୟ ନିଧି ଗୋ କରନ୍ତି ଯେ ଜଣେ। ପାଳନ୍ତି ସକ ବିଧାନ ସଜନୀରେ, ପୂଜା ଯେ କରନ୍ତି ପୁନ। ତ ସଖା, ତେଣୁକରି କଲିଯୁଗ ମଧ୍ୟରେ ଆମେ ନାଗବାଚା ନାମରେ ପୂଜା କରୁଛୁ। ପୂଜା କରୁଛୁ ଆଜ୍ଞା। କେନ୍ଟା? ବାସୁକି ସର୍ପଙ୍କୁ। ସେ ଯେହେତୁ ସମୁଦ୍ର ମନ୍ଥନ କରିଥିଲା, ହଁ। ତାହାକେ କିଛି ଭାଗେ ତାହେଲେ ନେଇ ପାଇଲେ, ହଁ। ତେଣୁକରି ବିଷ୍ଣୁଙ୍କୁ ଅଭିଶାପ ଦେଲା କିଏ? କିଏ ଆଜ୍ଞା? ମାନେ ପ୍ରତିଶୋଧ ନେବା ଲାଗି କିଏ ଚିନ୍ତା କଲା? ବାସୁକୀ ସର୍ପଙ୍କର ପତ୍ନୀ ମନସା। ଆଚ୍ଛା, ଆଚ୍ଛା, ଆଚ୍ଛା। ର ରେ, ବିଷ୍ଣୁ ସେ ପ୍ରତିଶୋଧ ନେମି ଯେତେବେଲେ ବୋଇଲେ, ହଁ। ବିଷ୍ଣୁ ଆଶୀର୍ବାଦ ପ୍ରଦାନ ଦେଇଦେଲେ। କାଁ ବାଲି? ଯେ ହେ ବାସୁକୀ ସର୍ପ, ହଁ। ଯୁଗ ଯୁଗାନ୍ତରେ, ଯୁଗ ଯୁଗାନ୍ତରେ ତମର ପୂଜା ହଉ ବୋଲିକିରି ଆଶୀର୍ବାଦ ପ୍ରଦାନ ଦେଲେ। ତେଣୁକରି ଏଇ କଳି ଯୁଗେ ଆମେ ନାଗବାଚ୍ଚା ନାମରେ ତାଙ୍କୁ ପୂଜା କରୁଛୁ। ପୂଜା କରୁଛାଁ। ଯେ ସଜନୀ, ତୁମେ କାଣା ପଚରିଥିଲ? ଗୋପପୁରେ କାଁ ହେଲା, ଦୁଇଟା ରଜା ରହେଲେ ବୋଇଲ। ନାଇଁ କି ନି? ଆଗ ଶ୍ରୀକୃଷ୍ଣ ବଳନ୍ତି ଗୋମଧୁମିତା କର୍ଣ୍ଣପଥ ପାନ କର ଏ କଥା। ବୃଷଭାନୁ ଅବନ୍ତୀ ନଗର ରାଜା ରାଜ୍ୟ ଭୟରେ, ଆଗ ରାଜ୍ୟ ଭୟରେ ସେ କରିଣ ତେଜା ଯେ ଗୋପରେ ଘେଲେ ପ୍ରବେଶ। ଦୂତୀ ଗୋ, ଆଗ ନନ୍ଦ ପାଶେ ଯାଇ ଗୋ ବିନୟ କରଇ। ସଜନୀ ରେ ଦୂତୀ କହିଲେ ସବୁ ସନ୍ଦେଶ। ଦୂତିକା ଗୋ ସଜନୀ ରେ କହିଲେ ସବୁ ସନ୍ଦେଶ। ସଜନୀ, ବୃଷଭାନୁଙ୍କର ରାଜ୍ୟ କେନ୍ଟା? କେନ୍ଟା ବା? ଅବନ୍ତୀ ନଗର। ସେ କଂସର ଭୟରେ ବା କଂସର ଡରେ ଗୋପପୁରକେ ଆସିକି ରହିଲେ। ହଁ, ହଁ। କଂସ କାହାକେ ନି ଡରେ। ନି ଡରେ। ସ୍ୱର୍ଗ ମର୍ତ୍ତ୍ୟ ପାତାଳ ଯାହା ବି ଅଛନ୍, ଦେବ ଦାନବ ମାନବ ସମସ୍ତଙ୍କୁ, ଦେବତାମାନଙ୍କୁ ବି ତାର ପାତଲେ ଖଟେଇଥିଲା। ଏ ମା, କଂସର ହେତ୍କି ପାୱାର ଥିଲା। ହଁ, ହଁ। ହଁ। ତେଣୁକରି ସେଇ କଂସ ଯେତେବେଲେ କାହାକେ ନି ଡରେ, ହଁ। କଂସ ଡରେ ସେଇ ବୃଷଭାନୁ ରାଜା ଗୋପପୁରକେ ଆସିକି ରହିଲେ। ଓହୋ। କାଁ ବୋଇଲେ ମୋର ନନ୍ଦ ରାଜା ମୋର ବୁଆକେ ଜାନଛ? କାଁ ବୋଇଲେ? ହେ ନନ୍ଦ ରାଜା, ଇ ତୁମର ଗୋପପୁରେ ମତେ ସ୍ଥାନ ଟିକେ ଦିଅ ଯେ ମୁଇଁ ରହେମି ବୋଇଲେ। ଆଚ୍ଛା, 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 ଆଚ୍ଛା। ତ ସଖା, ମୋର ବୁଆ ତା ବହୁତ ଦୟାଲୁ ହୋ। ହଁ ବୁଆ। ଆଶ୍ରୟ ଟିକେ ଦେଲେ। ହଁ, ହଁ। ଆଗ ବୃଷଭାନୁଙ୍କର ନିବେଦନ ଶୁଣି ଗୋ ସେ ନନ୍ଦରାୟଣ। ହଁ, ହଁ। ଆଗ ଗୋପପୁରେ ଆଶ୍ରୟ ଦେଲେ ଟି ଜାଣ। ଗୋମତ ଋଷିଙ୍କର ଅଭିଶାପରେ କଂସ ନ ପଶଇ ଗୋପ ନଗରରେ ଯେ ତେଣୁ ଗୋପେ ବେନି ରାଜା। ହଁ, ହଁ। ଗୋମତ ଋଷିଙ୍କର ଅଭିଶାପରେ ଗୋପପୁରକେ କଂସ ନି ଆସେ। ଆସି ନାଇଁ ପାରେ। ଆଉ ଯଦି ଗୋପପୁରକେ କଂସ ଆସଲା, ହଁ। ହୁର୍ଦୁନା ଫାଟି କରି ମରବା। ମରବା। ଦୂତୀ ଗୋ, ଗୋମତ ଋଷିଙ୍କର ଅଭିଶାପରେ କଂସ ନ ପଶଇ ଗୋପ ନଗରରେ ଯେ ଆଗ ତେଣୁ ଗୋପେ ବେନି ରାଜା। ଆଗ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଦୂତିକା ସଜନୀ ଉଗ୍ରସେନ କରେ ହେଜା। ଦୂତିକା ସଜନୀ ଉଗ୍ରସେନ କରେ ହେଜା। ସଜନୀ, ତାହେଲେ ତମର କଥା ମୁଇଁ କହିଦେନି। ଆଜି ବଲବାକେ ସମୟ ଆନି ନ ଘାଜ ମୋର ମାଇକେ ଆନି ଦେବ ଯୋ। ଆରେ ବାବୁ। ଓ ବୋ। ଯିବାଟା ଯିମି ବା, ତମର ଗୁଲଗୁଲା, ସୁଲସୁଲା ସବୁ ଦେଖୁଛେ। ହଏ ଗୋ, ଯେନ୍ ମନ୍ଦିର ଯେନ୍ ମିସ୍ତ୍ରୀ ଗଢ଼ିଥିସି, ତାର ଯେନ୍ତା ନାଁଟେ ଥିସି, ତମର ବି ହେନ୍ତା ନାଁଟେ ଥିବା ଜାନଛ? ଆଗା ବା, ମୋର୍ ନାଁ ରହେବା। କଥା କହୁଛ, ଯେଭେ ଆଇଲେ ଆମର ହରିଗଡ଼ୁରେ ପାନ ଗଡ଼େ ଦେମି। ହଁ। ମୋର୍ ଲାଗି ପାନ ଗଡ଼େ ଥୁଆ ହେଇଛେ। ଥୁଆ ହେଇଛେ। ଆଗ, ଆଗ, ମୋର୍ ସାଙ୍ଗେ ତୁଇ ବି ଯିବୁ, ତୋର୍ ଲାଗି ବି ଗଡ଼େ ଆର୍ ମୋର୍ ଲାଗି ବି ଗଡ଼େ। ତୋର୍ ଲାଗି ହରି ରଖି ଦେଇଛେ। ହଁ। ଦୂତୀ ଗୋ। ଆଗ। ଆଗ ନେଇ ଗୋରା ତୁନେ ଚଲେ ଗୋ ରାଧାରପୁରକେ। ହଁ। ନେଇ ଗୋରା ତୁନେ ଚଲେ ଗୋ ରାଧାରପୁରକେ। କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। ଏ ମା ଗୋ। ସଖା, କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। ନାଇଁ କି ନାଇଁ? ଆଗ ନାଇଁ ନେଲା ତୁଇ ନାଇଁ ନେ ମୋର, ରହ। ନାଇଁ ନେଲା ତୁଇ ନାଇଁ ନେ ମୋର ବିଛଲ ଭେଣୀକେ। ନାଇଁ ହୋ, ଦୂତୀକେ କହୁଛେଁ। ଆଗ ଯିବୁ ବଏଲେ ଯା ଗୋ ଦୂତୀ ରାଧାରପୁରକେ, ଯିବୁ ବଏଲେ ଯା ଗୋ ଦୂତୀ ରାଧାରପୁରକେ, ଯିବୁ ବଏଲେ ଯା ଗୋ ଦୂତୀ ରାଧାରପୁରକେ। କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। ଯିବୁ ବଏଲେ ଯା ଗୋ ଦୂତୀ ରାଧାରପୁରକେ, ଯିବୁ ବଏଲେ ଯା ଗୋ ଦୂତୀ ରାଧାରପୁରକେ, ଆର୍ ଯିବୁ ବଏଲେ ଯା ଗୋ ଧନ ରାଧାରପୁରକେ। କାଜେ ମନା କରୁଛୁ ଗୋ, କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। କାଜେ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାହ୍ନକେ। ଦୁତି ଗୋ। ଯା ଗୋ ମୋର ଦୁତି ନବୀନା, ରାଧାର ଲାଗି ହେଲି ନବନା। ଯା ଗୋ ମୋର ଦୁତି ନବୀନା, ଆରେ ରାଧାର ଲାଗି ହେଲି ନବନା। ଆରେ ନାଇଁ ଗଲା ନାଇଁ ଚଲେ ଗୋ, ଆରେ ତା ଲାଗି ହେଲି ଦିବାନା। ଆରେ ନାଇଁ ଗଲା ନାଇଁ ଚଲେ ଗୋ, ଆରେ ତାର ଲାଗି ହେଲି ଦିବାନା। ଯିବୁ ବୋଲେ ଯା ଗୋ ଦୁତି ରାଧାର ପୁରକେ, ନାଇଁ ହେଲେ ମୁଇଁ ମରି ଯିବି। ଯିବୁ ବୋଲେ ଯା ଗୋ ଦୁତି ରାଧାର ପୁରକେ, ମୁଇଁ ମରି ଗଲେ ଗୋ ଦୁତି ତୁଇ ଆର୍ କାହାକେ ଭେଟେ। ମୁଇଁ ଯଦି ମରିଯିମି ବୋଲେ ମୋର୍ ମା ବୁଆ, ଚାରଟା ମା ବୁଆ ରଡ଼ା ହେଇଯିବେ, ରଡ଼ା କି ବନ୍ଧା ହୋ। ସତା ମରବୁ। ଏ ବା, ନାଇଁ ମରବୁ। କାଥି ଲାଗି କହୁଛି ଜାନଛୁ? ହଁ। ତୋର ଲାଗି ତ ଆମେ 11ଟା ପ୍ରାଣୀ କୁଟୁମ ଚଲଉଛୁ। ବିଶ୍ୱ ବ୍ରହ୍ମାଣ୍ଡ ଚଲୁଛନ୍। ଭଗବାନ ଯଦି ମରିଯିବେ ବୋଲେ ଏଇ ଦୁନିଆର ଲୋକ ଆର୍ କେନ୍ତା କରବେ? ହେଟା ଚିନ୍ତା କର ଆର୍ ମୋର୍ କଥା ମାନିକରି କଲେ କଲେ ଯା। ସେ ଅଲଗା ଲୋକର କଥା ମୁଇଁ ଚିନ୍ତା ନାଇଁ କରବା, ଆମେ 11 ଲୋକର କଥା ଜହ ଚିନ୍ତା କରସି। 11 ଲୋକକେ ନାଇଁ ଦେଖ ମା, ପହଲା ସଂସାର ଦେଖ। ସଂସାର ଦେଖ, କୀଟ ପତଙ୍ଗ ଥାନ୍ ଦେଖ। ଆଗେ। ସଜନୀ। ଆଁ? ନାଇଁ ଗଲା ତୁଇ ନାଇଁ ଚଲେ ଗୋ ରାଧାର ପୁରକେ, ନାଇଁ ଗଲା ତୁଇ ନାଇଁ ଚଲେ ଗୋ ରାଧାର ପୁରକେ। କାଏଁ ମନା କରୁଛୁ ଗୋ, ଇ କଲା କାନ ବଇଁଶୀ ବାଲାକେ? କାଏଁ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାନକେ? କାଏଁ ମନା କରୁଛୁ ଗୋ, ଇ ବଇଁଶୀ ବାଲା କଲା କାନକେ? ସଜନୀ, ତୁମେ ଘାଚ ମୋର ମାଇକେ ଆନିଦେବ ଯା। ଆଗା ବାବୁ, ଯିବାଟା ଯିମି ବା, ମୁଇଁ ଜାଣା ବେଲା ତାଣା ଦେଇ ପାରବେ। ଇ ଗୁଟେ କଥା କହିଥିତ ବୋଲେ ଗୋ ପୁଟକି, କେତେ ଦୂର ଯାଇ ସାରତନ? ଦାଦା, ହେତି ଲାଗି ମୁଇଁ ତୋର କଥା ନି ମାନେ, ହେଲା। କାଁ ହେଲା? ମତେ ପୁଟକି ନାଇଁ ବଲବୁ। କାଁ ବଲମି? ମତେ ବାଙ୍ଗରି ବଲବୁ। ହଁ, ଠିକ ଅଛେ, ସଜନୀ। ହଁ? ତୁମେ ଚିନ୍ତା ନି କର। ହଁ। ଇଥର ଦାମରି ବଲମା। ଏ, ଦାମରି ବଲଛେ। ବାଙ୍ଗରି, ବାଙ୍ଗରି। ବାଙ୍ଗରି, ବାଙ୍ଗରି। ଏ, ବାଙ୍ଗରି, ଦାମରି, ମୁଇଁ ସେ ଦାମରି, ଦାମୁର ଧରି ଧରି ବସରା ହେଇଯାଏ କି ନି ଗୋ? ହଁ, ଦାମୁର ଲାଇନ ଧରି ଧରି ତ। ହୟ, ହୟ। ଆଗା ବାବୁ, ମୁଇଁ ଜାଣା ବେଲା ତାଣା ଆନିଦେବ ସତେ। ଜାଣା ବେଲା ତାଣା ଆନିଦେମି, ବାକି ଲେଖି କରି ଦିଅ, ମୁଇଁ ତ ସରବୁଡ଼ାଟା ଜାଣିଛ। ଗାଁ ଚରେଇ ଗନି ବୋଲେ ପାସରି ଦେସି ସବୁ କଥା। କେନ୍ତା କରି ଘରର ହାଟ ବାଟ ଘିନୁଥିବୁ? ମୁଇଁ କେନେ କିଛି ନି ଜାନେ ଗୋ, ମୁଠେ ଦେଲେ ଖାସି, ଖଟ ପକେଇ ଦେଲେ ଶୋଇସି। ଆଗା ମାମୁଁ, ଲେଖିକରି ଦେସି ହେନ୍ତା ହେଲେ। ହଁ, ମା। ଆଗା ବାଦଲାର ବାପା। ଆଗା ବାଦଲାର ବାପା। କାଲିର ବାଦଲାର ବାପା ଖରାପ ହେଇଯାଇଥିଲେ ନ। ଆଗା ଧର। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଆନିଦେବ। ସଖୀ, ସଖା, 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 ଇଆଡ଼େ ସଖୀ। ଲିଷ୍ଟ ଦେଖ, ଆମେ ହାଜିର। ଆର୍ କାଁ, ତଲେ ଶୁଇବୁ କାଁ, ସାଗୁର ବାଙ୍ଗୁର, ରଜା ଘର ପିଲା ପରେ ଗୋ। ଇଟା ଦେଖ। ଇ ତଲଟା ପଡ଼ଲ କେ କାଣା ଯେ? ହେଟା ତ ଦେଖିକିରି ମତେ ଲାଜ ଲାଗୁଛେ। ସବୁ ପଇସା ଆନି ହେବା, ଇ ଜିନିଷ ନି ଆନି ହୁଏ। କାଣା ଯେ, କେନ୍ଟା ନାଇଁ ଆନି ହୁଏ? ପାମ୍ପର୍ସ। ହଁ, ଛୁଆ ଲାଗି। କାହାର ଲାଗି? ଆମର ଛୁଆ ଲାଗି। ଇ ଛୁଆ କେ ଏଡ଼କି ସାଇଜ ଖାଇବା କା ହୋ? ଭାଇ, 85 ସାଇଜ ଲାଗୁଛେ। ହେ, କେଡ଼େ ଛୁଆ ଦେ ତ, କେଡ଼େ ମୁଟା ଅଛେ ଯେ, ହା ଦେ। ନାଇଁ ମା, ତୁଇ ଝାଡ଼ା ହଉଛୁ। ହେ, ହେ, ତତେ ଲାଜ ନି କାଲ ମୁଇଁ ଜାନିଛେ ଏଟା ତୋର ସାଇଜ। ହଁ, ଏଟା ଛୁଆ ଲୋକ। ଯେ ସଜନୀ, ହାଁ? ଇଟା ସବୁ ଆନିଦେମି। ସବୁ ଆନିଦେବ। ତୁମେ ଯିବ। ହଁ। ଏଁ? ହେ ଗୋ। ହେଲେ ସଜନୀ, ଆର୍ ଗୁଟେ କଥା। କାଇଁ ନା? ତୁମେ ସୋରବୁଢ଼ୀଟା ମୁଇଁ ଜାନିଛେଁ। ହଁ। ଯଦି ବି ଲୋକ ବାକ ଦେଖିଲେ ଲାଜନଟା ବହୁତ ନି କହନ୍। ତୁମେ ଲୋକ ବାକ ଦେଖବ ବୋଇଲେ ନି କାଁ, ମନୁ ଚିଠିଟେ ନିଅ, ଲୋକ ବାକ ଦେଖବ ବୋଇଲେ ନି କହେବ। କଲେ କଲେ ଅଟା ଖୋଜିଥିବାରୁ ତାକେ ଧରେଇ ଦେବ। ହଁ। ଆଗା ମାମୁଁ। ଇଏ ମା, ଦେଖ ଗୋ, ଗାଁ ମାଲୁକେ ମେଲା କାଗଜ ଗୁଟେ କି ଦେଇଛେ। କାଇଛେ କାଣା ଲେଖା ଆଗୋ, ଇଆଡ଼େ ଶୁନ। ତୁଇ ବୁଢ଼ା ବୁଢ଼ୀ ଲୋକ ମା କେନେ ପକେଇଦେଲେ ଲୋକ କାଁ ବୋଲବେ? ଦେଖ ରେ, କୃଷ୍ଣ ଲେଖିଛେ ରାଧା ଲାଗି କାଣା କାଣା ବୋଲବେ। ହେଥିର ଲାଗି ମୁଇଁ ଇଟା ମାୟା ବିଦ୍ୟାରେ ଲେଖିଛେଁ। ବୋଇଲେ? ଆର୍ ସେ ବି ମାୟା ବିଦ୍ୟା ଜାନିଛେ? ହଁ, ହଁ, ପଢ଼ବେ। ମା ଗୋ, ଦୁହି ଲୁକ ଜାନିଛନ୍ ଗୋ। ତାଇ ସେ ନି ବାରି ହେବାର ଯେ। ଇଟା ବାରି ହଉଛେ, ତଲି ଅକ୍ଷର ବାରି ହଉଛେ, ଦେଖ। ଖାଇ କରି ଉଠଲେ ଭୋଗ ନି ଲାଗବାର ଲେଖା ହେଇଛେ। ହଁ। ଆର୍ ଶୋଇ କରି ଉଠଲେ ଝୁମରା ନି ଲାଗବାର ଲେଖା ହେଇଛେ। ଆର୍ ଇଟା 6 ମାସ ହେଲାନ ବାବୁ ଝାଡ଼ା ନାଇଁ ଯିବାର ବୋଲିକରି। ତଲେ। ଇତାକେ କାଣା କେ ଝୁମରା ଲାଗବା ଗୋ? ହାଇ ପଇସା, ହାଇ ପଇସା, ହାଇ ପଇସା ହେଇ ଜୀବନ ଯାଉଛେ। ଏତେ ତ ଧନ ସମ୍ପତ୍ତି କଲୁ ନା, ବଲାଙ୍ଗୀର ଘର ଘିନଲୁ। ଯେ ମା, ତୁଇ ମୋରଟା ନଜର ନି କର ମା, ତୁଇ ଘା ଯ। ଯେ କେନ ଥିବ? କେନେ ଥିମି? ହଁ। ଆରେ କଦମ ତଲେ ବସିଥିମି, ଦୂତୀ ଗୋ ଭେଟେଇ ଦେବୁ ରାଧିକା। ଆର୍ କଦମ ତଲେ ଟାକିଥିବୁ, ସୁନା ଗୋ, ମୁଇଁ ଆନମି ରାଧିକା। ମତେ କେନ୍ତା ଲାଗୁଛେ ଜାନଛ? ନୂଆ ବିହା ହେସନ୍ କେନ୍ତା ପିଲାମାନେ ଯେନ୍ ଠିକ୍ କରିଥିସନ୍ ଆର୍ ସବୁ ଯେତେ ସରି ଯାଉଥିସି, ଆର୍ ବିହା ମାତ୍ର ମାସେ କି 1.5 ମାସ ଥିସି, ଯେନ୍ତା ଔଷଧ ଲାଗୁଥିସି, ମତେ ତମେ ଯିବି ବୋଲେ ହେନ୍ତା ଲାଗୁଛେ। କାଁ ଲାଗି ଛତା ଉଢ଼ିକିରି ଯେନ୍ ବରାତି ନାଇଁ ଯାଉନ୍ କାଁ? ଇତାକେ ଛତା ଉଢ଼ଲାମି ତା ଲାଗୁଛେ କାଁ ସେ? ପୁଷ୍ପୁନିର ତିହାର ମାନଲା ଭଲିଆ ଲାଗୁଛେ ଆଜି। ଦୂତୀ ଗୋ। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ଭେଟେଇ ଦେବୁ ରାଧିକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୂତୀ ଗୋ, ମୋର ଧନରେ ଦେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ଏ ମୋର ରାଜା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ଏ ମୋର ରାଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୂତୀ ଗୋ, ମୋର ସୁନାରେ ଭେଟେଇ ଦେବୁ ରାଧିକା।